ମାଇ ଭଞ୍ଜା ନାଇଁ ଚଲେ ବୋଲଛ? ନାଇଁ ଚଲେ ବୋଲଛେ। ଆରେ ଯୁଗେ ଯୁଗେ ତିରି ପୁରୁଷ ନେଇ ଅବତାର, ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୂତୀ କର ବିଚାର। ଓଏ, ଓଏ। ଆମେ ତ ଯୁଗ କେ ଯୁଗ ଅବତାର ନେଇକରି ଜନ୍ମ ହେଇଛୁଁ, କେନ୍ତା କରି ମୁଇଁ ଭୁଲି ପାରମି ତମେ କହ। ଭୁଲି ତ ନାଇଁ ହୁଏ ଗୋ ବା। ନାଇଁ ହୁଏ। ଆଗ ତ୍ରେତୟାରେ ବର୍ତ୍ତାଇଥିନି ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ବୋଇଲେ? ତ୍ରେତୟା ଯୁଗରେ ଅଶ୍ୱମେଧ ଯଜ୍ଞ ଯେତେବେଳେ ରାମଚନ୍ଦ୍ର କରିଥିଲେ, ସେଇ ସମୟରେ ରାମଚନ୍ଦ୍ରଙ୍କ ପାଖେ ସୀତା ନାଇଁ ଥାଇ। ନାଇଁ ଥାଇ। ତେଣୁକରି ସୁବର୍ଣ୍ଣ ଅଣାଗଲା, ସେଇ ସୁବର୍ଣ୍ଣ ଭିତରେ ନିର୍ମାଣ କରାଗଲା। ଆଚ୍ଛା। ତାকে ଯେ ବନ୍ୟାସ ମନ୍ତ୍ର ଦେଲେ, ଆର୍ ରାମଚନ୍ଦ୍ର ବିବାହ ହେଲେ। ହଁ, ହଁ। ସେଇ ସୁବର୍ଣ୍ଣ ସୀତା କହିଥିଲେ ରାମଚନ୍ଦ୍ରଙ୍କୁ, ପ୍ରଭୁ, କାଁ ବୋଲି? ମତେ ଯଦି ବିବାହ ହେଲ ତୁମେ, ମୋର କିଛି ମୁକ୍ତି ନାଇଁନ। ଓହୋ। ଯଦି ସୁବର୍ଣ୍ଣ ସୀତା ଯଦି ଏନ୍ତା କହିଲେ, ହେଲେ ରାମଚନ୍ଦ୍ର କାଣା କହିଲେ ସୁବର୍ଣ୍ଣ ସୀତାକେ ଜାଣିଛ? କାଁ କହିଲେ? ହେ ସୁବର୍ଣ୍ଣ ସୀତା, ତୁମେ ଦ୍ୱାପର ଯୁଗରେ ଦୂତୀ ରୂପରେ ଜନ୍ମ ହୁଅ। ତୁମର ମୋର ପହଲା କରି ଭେଟ ଘାଟ ହେବା, ତାର ପଛେ ରାଧାକୃଷ୍ଣଙ୍କ ଲୀଳା, ରାଧାକୃଷ୍ଣଙ୍କ ସେବା କରି ତୁମେ ଦିନଟା ଯିବା। ତୁମର ସାଙ୍ଗେ ପହଲାକେ ମୋର ଭେଟ ଘାଟ ହେବା, ତାର ପଛେ ରାଧାର ଭେଟ ଘାଟ ହେବା, ତାର ପଛେ ରାଧାକୃଷ୍ଣଙ୍କର ସେବା କରି ତୁମର ଦିନଟା ଯିବା ବୋଲିଥିଲି। ହେଲେ ସେଇ ସୁବର୍ଣ୍ଣ ସୀତା ହଉଛ ତୁମେ। ମୁଇଁ ସେ ସୁବର୍ଣ୍ଣ ସୀତା। ହଁ, ହଁ। ମା। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କନା ହେଇ କନିଆ ବର। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କନା ହେଇ କନିଆ ବର। ଗୀତା ଲେଖେ, ଆର୍ ଗୀତା ଲେଖେ ଭାଗବତ ଜାନି, ମୋର ଦୂତୀ ନନି ଗୋରେ ରୂପରେ ବାଜି ଗଲା ଗିନି। ଝଲ କରୁଛେ ଯମୁନା ପାନି, ମୋର ଦୂତୀ ନନି ଆର୍ ଗୋରେ ରୂପରେ ବାଜି ଗଲା ଗିନି। ସଜନୀ, ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ଏହି ଜଗତେ। ଯୁଗ କେ ଯୁଗ ଅବତାର ନେଇକିରି ଆମେ ଜନ୍ମ ହଉଛୁ। ତୁମେ କେନ୍ କଥା ଚିନ୍ତା କରୁଛ, ରାଧାପୁର କେନେ ଯା ବୋଲିକରି? ହଏ ଗୋ। ହଁ। କେବେ କେବେ କାଁ କାଁ ଅବତାର ହେଇଛ ସେ କଥା ଛାଡ଼। ହଁ। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ବୋଇଲେ? ନିଜେ ଭଗବାନ। ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିତେ, ଭଲ ଭଲ କଥା କହେତେ, ଯେନେ ରେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା ବର୍ଷା ତର୍ଷାରେ, ଭଲ ଭଲ କଥା କହୁଥିଲା ବୋଲତେ, ଗାଁ ମାଥି କଥା ପକାତେ। ନି ମୋର୍ ମାଇ ଲାଗି ଆନ୍ ଦେବୁ ଯା, ମୋର୍ ମାଇ ଲାଗି ମରିଯିବି, ବିଷ ଖାଇବି, ଆଉ କାଣା ହେବି। ଇ ଭଗବାନ ମାନେ ଯଦି ଏନ୍ତା କାମ କରେ, ଆମ ନରମୁଷ ମାନେ ଟାର୍ଗେଟ ନ ଦେଖିକିରି ଅଧରାତ୍ରେ କାଣା ଶିକ୍ଷା ଲାଭ ପାଇବେ? ଭଗବାନ ମାନେ ଯେନ୍ତା କାମ କରୁଥିବେ, ସେନ୍ତା କାମ ଶିଖମୁ। ସେନ୍ତା କାମ ଶିଖୁଛେ। ହଁ। ଭଗବାନ ବୋଲୁଛୁ କାଁ ଗୋ ତୁଇ? ଭଗବାନ ଇଟା? କାଣା ସେ? କାଥି ଲାଗି ଭଗବାନ ନୁହେଁ? ମାଗୋ, ମାଗୋ। ମୁଇଁ ରାବଣ ବାହାରିଛେ ତ, ସୀତା ତତେ ହରଣ କରମି। ଆରେ ରେ, ସୀତା। ହଏ, ସୂତା ବୋଲୁଛେ ଦେଖୁଛୁ। ଇ କେନ୍ତା କରି କୁଟୁମ ବାଟୁମ କରବା ବସି ନନା, ଇ ନନା ବସି ମାମୁ। ତୁମେ କହ, ଝୁମରୁଛ ତ ନାଇଁ ଜାନ, ମୁଇଁ ଜାନୁଛେ। ଯେ ହେନ୍ତା ନାଇଁ, ଯଦି କୃଷ୍ଣଚନ୍ଦ୍ର ଭଗବାନ, କଥାଟେ ପଚରାମା। ତୁଇ ପଚରାବୁ କି ମୁଇଁ ପଚରାମି? ହଗୋ, କଥାଟେ ପଚରାବ ଯେ, ହେଟା ତ କହେଲା ଯା। ଭଗବାନ କି ନି ଭଗବାନ ବୋଲିକିରି? ପାଞ୍ଚ ଲୋକ ଜାନୁନ ପାରୁଛେ। ଆଗେ ପଚର କେଡ଼େ ଜାନବେ ତ, ପହଲା ପଚର କେଡ଼େ ପଚରଉଛ ଯେ? ମାମୁ। ପାନ୍ ନି ଦେଖବାର ଆଗ କପଡ଼ାରେ ତାକୁ। ମାମୁ, କାଣା ପଚରାମି ଜାନିଛୁ? ହେ ଗୋ ନନ୍ଦର ପୁଅ। ତୋର କଥା କାଁ ଗୋ ଟଚୋ ଟଚୋ ଲଗଉଛୁ ତ ଆଜି? ଜାନବୁ ଯେ ସକାଲୁ। ମାମୁ ଗୋ, ହେ ଗୋ ନନ୍ଦର ପୁଅ। ଇ କଥାଟେ ଖୁଲି କରି କହ ଗୋ, ହେ ଗୋ ନନ୍ଦର ପୁଅ। ମାମୁ ଗୋ, ଯିମା ତ। ହେ ଗୋ ନନ୍ଦର ପୁଅ, ହେ ଗୋ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହେ ଗୋ ନନ୍ଦର ପୁଅ। ହେ ଗୋ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହେ ଗୋ ନନ୍ଦର ପୁଅ। ଆର୍ ବଲଚନ ମାରିଥିଲ, ବଲଚନ ମାରିଥିଲ, ବଲଚନ ମାରିଥିଲ। ଗୁଡ଼ା ଦୁଇଥର କରବୁ। ନାଇଁ, ଥରେ ନ, ଦୁଇଥର କଲେ। ମାମୁ ଗୋ, ଆ ତୁମେ ହଇ କାର ଝିଅ ଗୋ, ହେ ଗୋ ନନ୍ଦର ପୁଅ। କଥାଟା ଖୁଲି କରି କହ ଗୋ, ହେ ଗୋ ନନ୍ଦର ପୁଅ, ହେ ଗୋ ନନ୍ଦର ପୁଅ। କାଣା ପଚରାମି ଜାନିଛ ତ? କାଣା ପଚରାବ? ଇ ମାଲତୀ ନାମ ତୁମର ଗୋ, ଆର୍ କିଏ ହେଲା ପାଦ ତୋର ବା? କେ ହେଲା ପାଦ ନେ ପୁର? ଇ ମାଲତୀ ନାମ ତୁମର ଗୋ, ଆର୍ କିଏ ହେଲା ପାଦ ତୋର ବା? କେ ହେଲା ପାଦ ନେ ପୁର? କେ ହେଲା ବୃନ୍ଦାବସନ? ଆର୍ କେ ହେଲା ବୃନ୍ଦାବସନ? କିଏ ତୋର ହୃଦୟ ଗୋ, ହେ ଗୋ ମୋ ନନ୍ଦର ପୁଅ? କଥାଟା ଖୁଲି କରି କହ ଗୋ, ହେ ଗୋ ମୋ ନନ୍ଦର ପୁଅ, ହେ ଗୋ ମୋ ନନ୍ଦର ପୁଅ। ମାମୁଁ ଗୋ, ଆର୍ କାଣା ପଚରାମି ଜାନିଛୁ ତ? କାଣା ଗୋ? ନି ଜାନି। ଆଗୋ କିଏ ହେଲା ତୋର ସ୍ତନ ଗୋ? ଆର୍ କେ ହେଲା ଚୁଡ଼ି କଙ୍କଣ ବା? କେ ହେଲା ଚୁଡ଼ି କଙ୍କଣ? କିଏ ହେଲା ତୋର ସ୍ତନ ଗୋ? ଆର୍ କେ ହେଲା ଚୁଡ଼ି କଙ୍କଣ ବା? କେ ହେଲା ଚୁଡ଼ି କଙ୍କଣ? ଆର୍ କହଇ ବିପିନ ଜାଲ, ଆର୍ କହଇ ବିପିନ ଜାଲ, ବଜରଙ୍ଗୀର ପୁଅ ଗୋ, ହେ ଗୋ ମୋ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହେ ଗୋ ମୋ ନନ୍ଦର ପୁଅ, ହେ ଗୋ ମୋ ନନ୍ଦର ପୁଅ। ମାମୁଁ, ଇ ପିଲା କଥାବାର୍ତ୍ତା ଯଦି କହିଦେବେ ବଏଲେ, ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବଲମି। ତୁମେ ତ ଏରା ପିଲାଟିଏ। ହଏ। କାଁ ହେଲା ଯେ ଗୁଟେ ମାଇକିନା ହେବାର ଲାଗି ଚେଷ୍ଟା କଲ? ପଚରେଇ ଦେ। ଇ କଥା କହିଦିଅ ପିଲାକେ ବଛେ। ବାବୁ, ତୁମେ ତ ନାରୀ ବେଶ ହେଇଥିଲ। ଆଁ? ତମର ଅଷ୍ଟାଙ୍ଗ ଶରୀର କିଏ କିଏ ହେଇଥିଲେ? ଆଁ? ଇ କଥା କହିଦେଲେ ମୁଇଁ ଜାନମି ଯେ ତୁମେ ପ୍ରକୃତ କୃଷ୍ଣଚନ୍ଦ୍ର ବୋଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଅବତାର ନଉଛ, ଅବତାର ନେସୁ ବଏଲେ କିନି। ହଁ। ଅବତାର ମାନେ ନଉଛନ୍ ବୋଲି ବିଶ୍ୱାସ କରମି। ଯେ ସଜନୀ, ତାହେଲେ ଏଇଟା କହିଦେଲେ ତୁମେ ରାଧାରପୁରକେ ଯିବ? ଇ କଥା କହିଦେଲେ ଯିମି। ସତେ ଯିବ? ବିଶ୍ୱାସ କର, ନାଇଁ ଗଲେ ତୁମର ଠାନେ ରହିମି। ଛି, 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 ତୁମେ ସାବକ କରୁଛ। ମତେ ବୋଇଲେ ଯେ କହିଦେଲେ ଯିବ? ସତେ ତ? ବିଶ୍ୱାସ କର। ଦେଖ, ସ୍ୱଭାବ ସ୍ତ୍ରୀ ନାରୀ ଜାତି ଆର୍ ବେଦ ପୁରାଣ ନ ପଢ଼ନ୍ତି। କିଏ କହିଲା ନାଇଁ ପଢ଼ନ୍ ବୋଲି କରି? ଏକ ନମ୍ବର ଗଲା, ଦୁଇ ନମ୍ବରରେ ବିଶ୍ୱାସ ନି କବୁ। ସ୍ତ୍ରୀକୁ ନ ଯିବୁ ପରତେ, ଯଦି କରିବ କୁଇଁ କାଇଁ, ଆର୍ ଯଦି କରିବ ଉକୁର ବୁକୁର, ବେତଲଉଛୁ। ବାବୁ, ସଖା, ତ ଶତ୍ରୁଘ୍ନ ବିଶ୍ୱାସ ନି ଲାଗବାର। ତମେ କେନ୍ତା କଲେ ରାଧାରପୁରକେ ଯିବ? ଇଟା କହିଦେଲେ ଯିବ, କେନ୍ତା କଲେ ମୁଇଁ ବିଶ୍ୱାସ କମି କହ। କେନ୍ତା କଲେ? ହଁ। ଇ କଥା କହିଦେଲେ ମୁଇଁ ବିଶ୍ୱାସ କରମି, ତମେ ବିଶ୍ୱାସ କର ନାଇଁ କର, ଛାଡ଼ି ଦିଅ। ଯିବ ରାଧାରପୁରକେ? ହଏ, ହଏ। ତାହେଲେ କହିଦଉଛ ଶୁଣ। କହ, କହ। ଆଗୋ ବୈଲୋଚନ ଦୈତ୍ୟକ ତପସ୍ୟା କଲା, ତପ ବଳରେ ଶିବଙ୍କୁ ତୋଷିଲା। ହଏ, ହଏ। ଆଗୋ ଦୈତ୍ୟ ବଇଲା ପ୍ରଭୁ ଗୋ ନାରୀଙ୍କୁ ଛାଡ଼ି। ଆଗୋ ଦୈତ୍ୟ ବଇଲା ପ୍ରଭୁ ନାରୀଙ୍କୁ ଛାଡ଼ି। ଆରେ ଅନ୍ୟ କେ ମତେ ନ ପାରିବେ ମାରି ଯେ ଅସ୍ତୁ ବଇଲେ ଶଙ୍କର। ଆଗୋ ଯୋଦ୍ଧା ମାନେ କେହି ଗୋ ମାରି ନ ପାରନ୍ତେ। ଆଗୋ ତେଣୁ ଯୋଦ୍ଧା ମାନେ କେହି ଗୋ ମାରି ନ ପାରନ୍ତେ। ନାରୀ ହସ୍ତ ମୃତ୍ୟୁ ତାର ସଜନୀ ରେ, ତେଣୁ ନାରୀ ରୂପ। ସଜନୀ, ବୈଲୋଚନ ଦୈତ୍ୟ ଦିନଟେ ତପସ୍ୟା କଲା, ଶିବଙ୍କୁ ବର ମାଗଲା। କାଁ ବୋଲି? ହେ ପ୍ରଭୁ, ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିରିପୁର, ଦେବ ଦାନବ ମାନବ କାହାରି ହସ୍ତେ ମୁଇଁ ମୃତ୍ୟୁ ନି ହେବାର କଥା। ମତେ ଏନ୍ତା ବରଦାନ ଦିଅ ବୋଇଲେ। କିଏ? ବୈଲୋଚନ ଦୈତ୍ୟ ଏଇଟା ଶିବଙ୍କୁ ମାଗୁଛେ ବର। ଓହୋ। ଶିବ ବୋଇଲେ କି, ଜଣେ ଯଦି ଜନ୍ମ ହେଲେ ତା ମୃତ୍ୟୁଟା ଅଛେ। ଅଛେ, ଅଛେ। ହେଲେ ତୁଇ ଗୁଟେ ଏନ୍ତା ହିସାବେ ମରବୁ ଯେ, କେହେ ନି ମାରି ପାରନ୍ ତତେ, ହେଲେ ଗୁଟେ ନାରୀ ନ ତତେ ମାରି ପାରବା ବୋଲିକରି ତାହାକୁ ଆଶୀର୍ବାଦ ବରଦାନ ଦେଲେ। କିଏ? ଶଙ୍କର ଭଗବାନ। ଯେତେବେଲେ ବରଦାନ ଦେଇ ଦେଇଛନ୍, ଇ ହାତକେ ଅତ୍ୟାଚାର କରି ମୁଡା ହେଲା। କେନ୍ ନାରୀ ଗୁଟେ ମତେ ମାରବା ବୋଲିକରି ଅତ୍ୟାଚାର କରି ମୁଡା ହେଲା। ଆର୍ ଖିନଖିନାଲି କଲା ବୋଲେ। ଖିନଖିନାଲି କଲା। ଏଇ ସମୟରେ ବ୍ରହ୍ମା ଏବଂ ଶିବ ଯାଇକରି ବିଷ୍ଣୁକେ କହିଲେ, ପ୍ରଭୁ, କାଁ ବୋଲି? ତୁମେ ନି ବଞ୍ଚାଲେ ଇ ବିଶ୍ୱ ବ୍ରହ୍ମାଣ୍ଡ ସବୁ ନାରଖାର କରିଦେବା ବୈଲୋଚନ ଦୈତ୍ୟ। ତେଣୁ କରି କାଣା କଲେ ବିଷ୍ଣୁ? କାଇଁ ନା? ନାରୀ ରୂପରେ ଜନ୍ମ ହେଲେ। ଇଏ ମା, କେନ୍ ଠାନୁ ଜନ୍ମ ହେଲେ, ହେ କଥା? ଆକ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାଣ ଗୋ, ମାଳତୀ କନ୍ୟା ରୂପେ ମୁଁ ହେଲି ଜନ୍ମ। ହଏ, ହଏ। ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ମୁଇଁ ମାଳତୀ କନ୍ୟା ହେଇ ଜନ୍ମ ହେନି। ଇଏ ମା। ଆକ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାଣ ଗୋ, ମାଳତୀ କନ୍ୟା ରୂପେ ମୁଁ ହେଲି ଜନ୍ମ। ଆକ ବେଣୀ ପାଦ ମୋର ବସୁଧା ହେଲେ। ଇଏ ମା। ଲକ୍ଷ୍ମୀଶ୍ୱର ସତୀ ମୋର ନୂପୁର ହେଲେ ଗୋ, ପିତୃଗଣ ହେଲେ ଲୋମ। ଆଚ୍ଛା, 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 ଆଚ୍ଛା। ଆଗ ଚିତ୍ରା ସୌଦାମିନୀ ଗୋ ମୋର ପିନ୍ଧା ବସ୍ତ୍ର ହେଲେ। ଆଗ ଚିତ୍ରା ସୌଦାମିନୀ ଗୋ ଦୂତୀ ମୋର ପିନ୍ଧା ବସ୍ତ୍ର ହେଲେ। ମୋର ପିଠି ହେଲେ, ମୋର କଣ୍ଠ ହେଲେ ପଞ୍ଚାନନ ସଜନୀରେ। କଣ୍ଠ ହେଲେ ପଞ୍ଚାନନ ସଜନୀରେ। ପିଠି ହେଲେ କାଲ। ଆଗ ମେଖଳା ହେଲେ ଗୋ ଶିଳ୍ପୀ ବିଶ୍ୱକର୍ମା ଗୋ, ମୋର ନାଭି ହୋଇଲେ ସେ ବେଦ ବ୍ରହ୍ମା। ଧର୍ମ ଦେବତା ମୋର ହୋଇଲେ ସ୍ତନ। ଆଚ୍ଛା, ଆଚ୍ଛା। କଣ୍ଠରେ ବସତି ଆସି ବରୁଣ ଗୋ, ସଖୀରେ କୁବେର ହେଲେ କଙ୍କଣ। ଆଗ ଅଷ୍ଟବସୁ ମୁଦି ଗୋ ମୋର ଇନ୍ଦ୍ର ହେଲେ ଚୁଡ଼ି। ଆଗ ଅଷ୍ଟବସୁ ମୁଦି ଗୋ ମୋର ଇନ୍ଦ୍ର ହେଲେ ଚୁଡ଼ି। ଦେଖ ବିଷ୍ଣୁ କେଶ୍ୱରୀ ପୁରାଣ ସଜନୀରେ, ପଦ ଯୋଡ଼ି ହେଲେ ବିପିନ। ହେ କି ସଜନୀ? ହଏ କି କାକା? ମୋର କକାକେ ଦେଖବୁ ଯେନ୍ତା, ଆର୍ ପିଲାକେ ଦେଖବୁ ହେନ୍ତା। ଏଖା ଯ ମୋର କନକ ଚମ୍ପା। ଇ ମୋର ମନ ନାଇଁ କରେ ଗିଲା ରେ ଖାଏ ଯ ମୋର କନକ ଚମ୍ପା। ହଏ ଗୋ, ଗିଲା ପରେ କାଣା? ମୋର ମନକେ ଦୁଃଖ ନି କର ବୋଲଛେ। ଆହା, କେନ୍ତା ରେ? ଇ ମନ ରାଗି ଯାଏ ରାନୀ କରି ତାକେ ଗୋ, ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ। ହଏ କି ସଜନୀ? ଏ କରିଅଛ ଗଲାର ମାନରେ ଖାଏ ଯ। ଏ କରେ ଯ ମୋର କନକ ଚମ୍ପା। ଇ ମୋର ମନ ନାଇଁ କରେ ଗିଲା ରେ ଖାଏ ଯ। ସଜନୀ, ଆଗ ରେଡ଼ି ଝୁମ ଝୁମ ପୈରି ପାୟଲ, ଆଖିର କଜଲ ଛଟା, ଚିକ୍ ମରା ଦିହି ଡଉଲୁ ଡାଉଲ, ପାଦ ଲଗେଇଥିଲା ଅନତା। ଆଗ ରେଡ଼ି ଝୁମ ଝୁମ ପୈରି ପାୟଲ, ଆଖିର କଜଲ ଛଟା, ଚିକ୍ ମରା ଦିହି ଡଉଲୁ ଡାଉଲ, ପାଦ ଲଗେଇଥିଲା ଅନତା। ଟିକେ ସର କହେ ଯା ଯା କରି, ଟିକେ ସର କହେ ଯା ଯା କରି, ଟିକେ ସର କହେ ଯା ଯା କରି। ନାଇଁ ଗଲେ ଜୀବନ ଗଲା ରେ ଖାଏ ଯ। ଏ ଖାଏ ଯ ମୋର କନକ ଚମ୍ପା। ଇ ମୋର ମନ ନାଇଁ କରେ ଗିଲା ରେ ଖାଏ ଯ। ସଖା। ହଁ, ହଁ। ଯାହା ବି ଦୂତୀ ଗଲେ। ଗଲା? ହଁ, ହଁ। ବାଡ଼େ ଜଲଦି ଖେଳିଦେଲୁ। ଏ, ମୋର କଥା ଯଦି ଘରେ ନାଇଁ କାଟ। ନାଇଁ କାଟବା। କରୁଛୁ କାଁ ବାବୁ ଗା? କାଁ ହେଲୁ ଗୋ? କାଁ ହେଲୁ? କଣ ବୋଲି କଣ କଲା ଯେ କହ ତ? ଦେଖ ତ ଗୋ, ଯାଇଥିଲି ନ ଅଧା ବାଟ। ହଁ। ଦେଖ ତ, ବୁଢ଼ା ଦୁଇଟା କୁଦେଇ ଆନଲେ ମତେ ପଛେ ପଛେ ଯେ। ଓ, ବୁଢ଼ା ଦୁଇଟା କୁଦେଇ ନାଇଁ ଆନବେ ବୁଢ଼ୀ ମାନକୁ ଦେଖିଲେ। ପାତଲା ମୁଢ଼େତା, ରେଡ଼ା ମୁଢ଼େତା, ଭୂତ କି ପେତ। ଯେ ଶୁଣ, ମୁଇଁ କହୁଛେଁ, ହେତୁରୁ ଇ ପିଲାକେ ସାଙ୍ଗେ ନେଇକିରି ଯ ବୋଲିକିରି। ଯେ ସାଙ୍ଗେ ନାତି। ହଁ। ହେଲେ ଦେଖ ତ, ହେ ଦୂତୀ ଗୁଟେ କେନ୍ତା ବୁଢ଼ୀ ମାଇଝିଟେ। ହେତାର ବିଚାର ଆଚାର କରେ, ଯା ବଦଲା କୁଚନ୍ଦା ଭଟ ଭଟ ଚାଲିଗଲା ବୋଇଲେ, ଏହେଦେ ଆସଲା ବେକେ କଥା ହଉଥା। ଏନ୍ତା ବୋଇଲେ? ବିଶ୍ୱାସ କର, ତୋର ମୁଡ଼କା ବସି। ମୋର ମୁଡ଼କା ନି ଖା ଗୋ। ଇ ଆମର ଗୋପପୁରେ ତ ମତେ ସଭେ ଭୋଟ ଦେସନ୍ ଗୋ। ଭୋଟ ଦେସନ୍ ବୋଲେ ସଭେ ମତେ ମୋର କଥାରେ ରାଜି ହେସନ୍। ରାଜି ହେଲେ କାଁ କରବୁ? ହଁ। ହେ ଚଲଲା ବାଟେ ଚାଲଲେ କିଏ ନାଇଁ କହନ୍ ନା ଗୋ ମାମୁ। ଆଁ? ଇ ବିନହୁରିଆଟା କାଁଥି ଲାଗି ନାଇଁ ଯାବଛେ ଜାନଛ? କାଁଥି ଲାଗି? ହେ ମାଇ ବୋଲୁଛେ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛେ ବଏଲେ ମତେ ଦେ। ତୁଇ ଯେ କେନ୍ତା ନା ଗୋ, ତୁମେ କେନ୍ତା ସତ ନାଇଁ ପାବା, କିଏ କଥା ଇ କଥା କହେଲା? ଦେ ତିନ ଲାଇଟ ଘା ଦେ ଯିମି। ଲାଇଟ ମାଗଲା ଆଗେ ସତେ ଯିବା ବୋ ତୁଇ ନି। ଦେ ଦାନ୍ତ ଦେଖେଇ ଦେ। ଦାନ୍ତ ଦେଖାଉଛେ। ଜାଗା। ତୋର ଲାଗି ତ ଏଇ ସବୁ ହେନ୍ତା ହଉଛେ। ହେଲା? ନାଲେ ଇ ଏଡ଼କି ଟିକେ ଅଛେ, ଇ ତାର ହାତେ ଖାଇ ନାଇଁ ଜାନବାର ରେ ନନି। ଆଁ? ଇ ଏନ୍ତା କଥା ମାନେ ଶିଖତା। ପିଲାର ବ୍ୟାଟେରୀ ଶେଷ ହେଇ ବସଲାନ, ମୋଟା। ଶେଷ ହଉଛେ, କାଁଥି ଲାଗି ନାଇଁ ଯା ବୋଲୁଛେ ଜାନିଛ? ଆଁ? ଆଗା ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ନା ଗୋ। ଆଁ? ତୋର ଦେହ ବିଚାର ଆଚାର ବୋଲେ କିଛି ନି ନନି। ନାଇଁ, ବିଚାର ନାଇଁ ନ, ଆଚାର ବୋଲେ ଏଇଥର କରିଛୁଁ, ଏତ୍କି କରିଛେଁ। ଯେ ମାଗଲା ଠୁଲେ ଦେସି ନେ ରେ ନନି ବସି ନା ଗୋ ବଡ଼ମା। କାଁ ଆଚାର? ତେତେଲ ଆଚାର, ଆମ୍ ଆଚାର। ତତେ ଦେମି, ମା ଗୋ, ତତେ ଦେମି କାଁ ଗୋ? ଯେ ମାମୁ ଗୋ, ଆଗ ନୀଲମଣି, ହେ ନୀଳମାଧଇ ଗୋ, ଏ କଳା କାନୁ ନୀଳମାଧଇ। ଫେର୍ କଥାଟେ ପଚାରି ଦେବ ବୁଝାଇ ଗୋ, ଆର୍ କଥାଟେ ପଚାରେ ଦେବ ବୁଝାଇ ଗୋ, ହେ ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଇତାର କୁଟୁମ ଦେଖମି କି ମୋର କୁଟୁମ ଦେଖମି କହ? ତୋର କୁଟୁମ ଦେଖମି। ହେଁ? ତୁଇ ପଗଲା ପାନ୍ ଟିକେ ନାଇଁ ଦିଏ ତାର ଘରକେ ଗଲେ, ତୋର କୁଟୁମ ଦେଖମି ପରେ। ମାଗେ, କାଥି ଲାଗି କହୁଛେ ଜାନିଛୁ? ଆଗ ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ବନେ ବାଟକେ ଆଇଲୁ ନ। ମାମୁ ଗୋ, ଆଇ, ଆଇ। ଆଗ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ଏ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ମୁଇଁ ଜାନଲି ନ, ବାଡ଼ିକେ ନୁଲୁ ନ। ମୁଇଁ ମାମୁ ଗୋ, କାଥି ଲାଗି କହୁଛେ ଜାନିଛୁ? ଆରି କଥା ଗୋଟିକ ବୁଝାଇ କହେଲା। ଏହି ମଞ୍ଚରେ, ଏହି ସଭାରେ, ନା ଗୋ ମାମୁ, ଏ କଥା ଗୋଟିକ ବୁଝାଇ କହେଲେ। ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ଆର୍ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଇ କଥାଟା କହିଦେଲେ ରାଧା ନିକେ ଏହେଦେ ଯିମି। ନାଇଁ ପଚରେଇଥିତି। ଇ ଲୁକ ବାକର କଥା ଟିକେ ମାନନି। ରାଧାକେ ତ ମାଇ ବୋଲୁଛ, ତୁମର ମାଇକେ ତୁମେ କେନ୍ତା କରି ଭଲ ପାଉଛ? ଇଟା ସଂସାର ନୀତି ନିୟମ କାମ। ସଂସାର ନୀତି ନିୟମ କା? ହଁ। ଇ କଥା। ଇ କଥା। ସଜନୀ। ତମେ ଅତି ମୂର୍ଖଟେ ଗୋ। କିଏ, ମୁଇଁ? ହଁ। ମା ଗୋ, ଆମର ବେଲେ ପହେଲା ପଚରେଇ ଦେଲ, ୟା ମୁଇଁ କହିଦେନି ରାଧାର, ସେ ତମେ କେନ୍ତା କରି ନାରୀ ରୂପ ହେଲ ବଏଲ, ସେଟା କହିଦେନି, ଗୁଟେ ଚୋଟ ଗଲା। ହଁ। ମୁଇଁ ତ ତମକେ ଫେନ୍ ଭୁର୍ତେ ସୁଧରେ କହେନି, ମୋର ମାଇକେ ତମେ ଖା ଯ, ଯେନ୍ତା ହଉ ଆନିଦେବ ବଏଲି। ହଁ। ଫେର୍ ବି ତମେ କହୁଛ ତମର ମାଇକେ କେନ୍ତା କରି ଭଲ ପାଉଛ, ଲୋକ୍ କେନ୍ତା କରି ଭଲ ପାଏସନ୍? ହଁ ଗୋ, ସଂସାର ଆର୍ ତୋର ବୁଆ ମାନେ ଦେଖି ପାରଲେ? କାଣା? ରାଧାକେ ମା ପରା। ଏଟା କିଏ ଡାଉଟ ନି କରନ୍ ବୋଲିକିରି ମାଇକେ ଭଲ ପାଇ ଦେସି ବଇନି ନା। ଭଲ ପାଇ ଯାଉଛେ, ସେଟା ହେଲା ସେକେଣ୍ଡ ହ୍ୟାଣ୍ଡ ହେଲାନ ପରା ଗୋ ଦେଖୁଛୁ। କେନ୍ଟା? ହେଟା? ହଁ, ହେଟା କିଏ ଜାନଛୁ? କିଏ? ମାଇ ଜାନ ବଚୁ କିଏ ଜାନଛୁ? କିଏ? ସେ ଚନ୍ଦ୍ରସେନାର କନିଆ ହେଟା। ହଁ, ମୁଇଁ ଜାନିଛେଁ। ମାମୁଁ ବଲସୁ। ହଁ, କେତେ ଦିନ ଖାଇ ପିଇକିରି ସିଆଡୁ ଆଇଲି ନା ମୁଇଁ। ଖାଲି କହି ନି ପାରୁଛେ ଏନ୍ତା ବୋଲିକି ଯେ ହେଥିନୁ ତମକୁ ଡାକିଛେ। ଦେ ତେନ ଟଙ୍କା ଲକ୍ଷେ ଦେ, କହିଦେମି। କେତେ? ଲକ୍ଷେ ଟଙ୍କା ଦେ। ଯେ ର ତୋର। ତମେ ଇ କଥା କହିଦେଲେ ଯିବ? ଇ କଥା କହିଲେ ଯିମି ତ ବୋଲୁଛେ ମୁଇଁ। ତାହେଲେ କହିଦଉଛ ଶୁଣ। କହ, କହ। ଆଗ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗ ରାଧା ଜନ୍ମିଥିଲେ ଗୋରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣ। ଯା, ଯା। ଆଗ ଯୁଗର ଶେଷରେ ଗୋରାଇ କହୁଛନ୍ତି। କାଁ ବୋଲି? ଆଗ ଯୁଗର ଶେଷରେ ଗୋ ଦୂତୀ ରାଇ କହୁଛନ୍ତି। ଦାମୋଦର ବଂଶୀଧର ପ୍ରଭୁ ମୋତେ କୃପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମୋତେ କୃପା ଛନ୍ଦ କଲ। ସଜନୀ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ରାଇ। ଆର୍ କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ଆଚ୍ଛା, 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 ଆଚ୍ଛା। ବୁଝିପାରିଲ? ବୁଝିଲି। ରାଇ ବୋଇଲେ, ପ୍ରଭୁ, ହଁ। ଯୁଗ ତ ଶେଷ ହେବାର ଉପରକେ ଗଲାନ। ହଁ। ହେଲେ ମତେ ଗୁଟେ କଥାରେ ତମେ ଲୁକେଇଛ ବୋଇଲେ। କାଇଁ ନା? ମାଝି ମନୁଷ ଭିତରେ କେନ୍ କଥା କେ ଲୁକାସି? କେବେ କେବେ ନାଇଁ ଲୁକନ୍। ନାଇଁ ଲୁକନ୍। ନାଇଁ ଲୁକନ୍। ଆଗ ଆଶ୍ଚର୍ଯ୍ୟ ହେଇନ ଗାମ୍ବେ କହିନୁ, କେଉଁ କଥା ତୁମକୁ ଗୋ ଛନ୍ଦ କନୁ। ଆଗ ଆଶ୍ଚର୍ଯ୍ୟ ହେଇନ ଗାମ୍ବେ କହିନୁ, କେଉଁ କଥା ତୁମକୁ ଗୋ ଛନ୍ଦ କନୁ। ଆଚ୍ଛା, ଆଚ୍ଛା। ଆଗ ରାଇ କହିଲେ ହେ ଚୁରା ପିରତି। ହଁ। ଆଗ ରାଇ କହିଲେ ହେ ଚୁରା ପିରତି। କେଉଁ ପ୍ରକାର ନ କହିଲ ଶ୍ରୀପତି ଯେ, ଆହା ମୁଁ କହିଲି ଶୁଣ ସଖୀ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଚୁରା ପ୍ରୀତି ନୁହେଁ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଦୂତୀ ଚୁରା ପ୍ରୀତି ନୁହେଁ। ମୋର ପୁଟକି ଗୋ, ମୋର ଠୁପକିରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୂତିକା ଗୋ, ସଜନୀରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ହେଲେ ଚୁରା ପ୍ରୀତି କଥା ମତେ ନି କହେଲ ବୋଇଲେ। ହଁ। ମୁଇଁ ବଇନି କି ସ୍ୱାମୀ ସ୍ତ୍ରୀ ମଧ୍ୟରେ ଚୁରା ପ୍ରୀତି ନି ହୁଏ। ନାଇଁ ହୁଏ, ନାଇଁ ହୁଏ। ବୁଝିପାରିଲ? ବୁଝିଲି। ଘରେ ଯେ ସ୍ୱାମୀ ସ୍ତ୍ରୀ ଥିଲେ ତାଙ୍କର ଖୁଲମ ଖୁଲା ପ୍ରୀତି। ଆଚ୍ଛା, ଆଚ୍ଛା। ହେଲେ ଅରପଟିଆ ମାନେ ଯାହାକେ କରୁଥିବ ପୁଣି ପ୍ରେମ କଲ ବେଲେ ତାହାକେ କୁହାହେସି ଚୁରା ପ୍ରୀତି। ଓହୋ, ଅରପଟିଆ ବୋଇଲେ କେନ୍ଟା ସେଟା? ଅବାଗିଆ ମାନ୍ୟ କରୁଥିବ ଜଣେକେ, ଜଣେକେ ଅବାଗିଆ ମାନ୍ୟ କରୁଥିବ, ହଁ। ତାହାକେ ଯଦି ପ୍ରେମ କଲ ବେଲେ ସେଟା ହେଲା ଚୁରା ପ୍ରୀତି। ରାଇ ବୋଇଲେ, ପ୍ରଭୁ, ହଁ। ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହଉଁ ଯେ ଚୁରା ପ୍ରୀତି କମା ବୋଇଲେ। ଇଏ ମା ତମକୁ? ହଁ। କାଁ ବୋଇଲ ତୁମେ? ତଥାସ୍ତୁ କରି ଆଶୀର୍ବାଦ ପ୍ରଦାନ ଦେନି। ହଁ। କାଁ ମାନେ ଜାଣିଛ? କାଁ ବୋଇଲ? ଆଗ ସୁବାହୁ ଦ୍ୱାପର ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ବେଗମାଇ ଭନୟା। ସୁବାହୁ ଦ୍ୱାପରେ ତୁମେ ରାଧା ହେଇ ଜନ୍ମ ହବ, ଆମେ କୃଷ୍ଣ ରୂପରେ ଜନ୍ମ ହେମି। ଏ ମା ଗୋ। ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ ବେଗମାଇ ଭନୟା। ଚୁରା ପିରତି ହେବ ବଡ଼ ମଜା। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ଗୋପ ସିନା ଜାଣିବେ ମାଇ ଭନଜାରେ, ଆମ୍ଭେ ପତି ପତ୍ନୀ ଜାଣ। ଇ ଗୋପ ଲୋକନ ଜାଣୁଛନ୍ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ମାଇ ଭଞ୍ଜା। ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ। ପତି ପତ୍ନୀ। ହଁ, ଇ ଗୋପ ଲୋକ ଜାଣୁଛନ୍ ଯେ ମାଇ ଭଞ୍ଜା ଦେଖ ରେ, କେନ୍ତା କହୁଛେ ବୋଲୁଥିବେ। ହେଲେ ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ। ଆର୍ ମତେ ସ୍ତ୍ରୀ ପୁରୁଷ। ମୁଇଁ ଭାବୁଥା କେନ୍ତା ନା ହେଲେ କହୁଛେ। ନି ହେଲେ କିଏ କେନ୍ ମାଇନ୍ ଲାଗି ମରି ଯିମି ହଉଛି କି ଯେ ହେମି ବୋଲବା। ନାଇଁ କହେ, ନାଇଁ କହେ। ସଜନୀ। ଏ ଗୋପ ସିନା ଜାଣିଛନ୍ତି ମାଇ ଭନଜାରେ, ଆମ୍ଭେ ପତି ପତ୍ନୀ ଜାଣ। ଆଗ ବିଧାତା ଲେଖନ କେ କରିବ ଆନ। ଆଗ ବିଧାତା ଲେଖନ କେ କରିବ ଆନ। ଭଣେ ଅଧମ ବିପିନ ପ୍ରାଣ ରାଧା ଠାରେ ମୋର ମନ ଗୋ। ସଜନୀ, ତମର କଥା ତ କହିଦେନି ଧନ। କହିଲ ଗୋ। ହେଲେ ଘାଜ ଅଥା କରିଦେଲ ନ ଗୋ ଆଜି ମତେ। ଅଥା ହେଇଗଲ ନ। ଆରେ ହଏ ଗୋ ମୋର ଦୂତୀ ସଇ। ଇ ମୋର କଥା କା ମାନ ଗୋ, ହଏ ଗୋ ମୋର ପେରି ଦୂତୀ। ପୁଟକି ଦୂତୀ, ପୁଟକି ଦୂତୀ। ପୁଟକି ଦୂତୀ ବୋଲୁଛେ। ହଁ। ତତେ କେନ୍ତା କେନ୍ତା ଲାଗ୍ସି କି ନାଇଁ? କାଣା? ମତେ ପୁଟକି, ପୁଟକି, 22 ପୁଟକି କଲୁ ନ। ହଏ ଗୋ, ତମକୁ ଭଲ ଲାଗ୍ସି। ନାଇଁ ଯା, ଯା। ଆସ, ଆଗ, ଆଗ, ଡୁବି ଭାଙ୍ଗ। ମତେ ବାଙ୍ଗରି ବଲବୁ। ତୋର ବୁଆ ଛିତନା ବଲବୁ, ଦାମରି ବଲୁଛେ, ମୁଇଁ କା ଦାମରି। ବାଙ୍ଗରି, ଦାମରି ନୁହେଁ ସେ ବାଙ୍ଗରି। ଆରେ ହଏ ଗୋ ମୋର ଦୂତୀ ସଇ, ଇ ମୋର କଥା କା ମାନ ଗୋ, ହଏ ଗୋ ମୋର ଗେହ୍ଲେ ରାନୀ। ଇ ମୋର କଥା କା ମାନ ଗୋ, ହଏ ଗୋ ମୋର ଫୁଲେଇ ଦୂତୀ। ଏ ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ। ସଜନୀ, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ ଗୋ, ଗୁଲଗୁଲା ନାଇଁ କରନ। ସତ ଧନ, ମୁଇଁ ଜୀବନ ଜୀବନ ଛାଡ଼ି ଗୋ, ଏ ଗୋ ମୋର ଦୂତୀ ସଇ। ମୋର ତ ଜୀବନ ଯିବା ଛାଡ଼ି ଗୋ, ଏ ଗୋ ମୋର ଦୂତୀ ସଇ। ଇ ମୋର କଥା କା ମାନ ଗୋ, ଏ ଗୋ ମୋର ଗେହ୍ଲେଇ ଦୂତୀ। ସଜନୀ, ପୁନ୍ନି ପଥର ଚକା ଚକା କାଁ କହେମି ତତେ? ଆରେ ଯେତେ କହେଲେ ପୁଟକି ଦୂତୀ ସମଲି ଦେସୁ ସତେ ଗୋ। ଲାଜ ନାଇଁ ଲାଗେ କାଁ ତତେ? ଆରେ ପୁନ୍ନି ପଥର ଚକା ମୁଖ କାଁ କହେମି ତତେ? ଯେତେ କହେଲେ ସହି ଦେସୁ କାଁ କହେମି ତତେ ଗୋ? ଲାଜ ନାଇଁ ଲାଗେ କାଁ ତତେ? ମୋର ମନର କଥା ମନ ଜାନୁଛେ, ମନର କଥା ମନ ଜାନୁଛେ। ସଜନୀ, ମୋର ମନର କଥା ମନ ଜାନୁଛେ ଗୋ ମୋର। ମୋର ଛାତି କାଁ ବୋଲୁଥୁନି ଗୋ? ଲେସୁନ ଖାଇକରି ଜନମ କରିଥିଲା ମୋର ମା। ତୁଇ ଆଏଲା ବେଲୁ ଗୋ ମୁଇଁ ଯିମି ବଲେ ତ କେତେବଲେ ପଟି ଯାତା, ହେଁ? କେନ୍ତା ମେହେଜି ଯେ ଆଏଲା ବେଲୁ ବେଜେର, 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 ବେଜେର ହଉଛେ। ଧନ୍ୟ ତୋର ମୁନୁଷ ବୋଲି ତୋତେ ରଖିଛେ। ମୋର ଭଲିଆ ପିଲା ହେଲେ ନି କା, 3 ନମ୍ବର ଦିନ ଛାଡ଼ି ଦେ ତିନ। ଶୁନ୍, ଦୂତୀର କଥା ଶୁନ୍। ଦୂତୀ ପରେ ତାକର ମୁନୁଷ ରଖିଛନ୍। ଆଜିକାଲି କଲି ଯୁଗେ ଆର୍ ଇଟା ରୀତି ତ ବଦଲିଲାନ। ହଏ, ହଏ। ମାଝି ମାନେ ମୁନୁଷକେ ରଖିଛନ୍, ମାଝିର ସାରା ମୁନୁଷ ଚଲବା ତ ଚଲବା, ଆର୍ ଯଦି ନାଇଁ ଚାଲଲା ଦେବୁ ଶଙ୍ଖ ଚାପି ଯା। ବାଲେ ହେଟା ପିଲା ନାଇଁ କରି ପାରୁଥିବା। ବାବୁ, ହେନ୍ତା ନୁହେଁ ସେ। ହଁ? ଆଜିକାଲି ନାରୀମାନକୁ ସରକାର ଜହ ଦେଖଲାନ, ଚାକିରି ନକରି କଲେନ। ବୁଝି ପାରିଲୁ କେଁ? ସଜନୀ। ଆଗ ମନର କଥା ମନ ଜାନୁଛେ, ମନର କଥା ମନ ଜାନୁଛେ ଗୋ, ମନର କଥା ମନ ଜାନୁଛେ। ସଜନୀ, ନାଇଁ ଗଲେ ଉଚକି ହେମି ରାତି ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଇ ମୋର କଥା କା ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଇ ମୋର କଥା କା ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ହଏ କି ସଜନୀ? ହଏ କି ବାପା? ମୋର ଦୁଃଖର କଥା ଟିକେ ବୁଝବା ଲାଗି ଚେଷ୍ଟା କର। ବୁଝିନି ଗନି, ବୁଝିନି ଗନି, ବୁଝି ଗନି। ବୁଝିଗଲ? ହଁ। ଯେ ଶୁନ, ମୋର କଥାଟା ଶୁନବୁ? ହଁ। ଦେଖ, ମୁଇଁ ତ କାର ପରହର ଲାଗି କୁଟୁମ ବାଟୁମ ନାଇଁ କରି। ହଁ। କେନ୍ତା କରି ମୋର୍ ଘର ଚଲଉଛେଁ ଜାନିଛୁ? ହଁ। ଆର୍ କାଁଥି ଲାଗି ମୋର୍ ମୁନୁଷ କେ ମୁଇଁ ରଖିଛେଁ ବଇନି ଜାନିଛୁ? ହଁ। ହଏ ଗୋ, ମୁଇଁ ଜାଣେ ଜାଣେ ବେଲେ ତାଣା ତାଣା ଦେଇ ପାରବୁ। ମୋର୍ କମାନିରେ ମୁନୁଷ ଚଲୁଛେ କି ନି? ହେତି ଲାଗି ମୋର୍ ମୁନୁଷ କେ ମୁଇଁ ରଖିଛେଁ ବଇନି। ଓହୋ। ବଇଲେ ର, ର, ତମେ ଜାଣା ବେଲେ ତାଣା ଦେଲେ ଯିବ? ଯିମି। ଇ କଥା ଆଗ କାହେଲା ନି କହେଲ? ମୁଇଁ ଦେବା କି ନାଇଁ ଦେବା, କାଁ ବୋଲବା? ଦେବା କି ନାଇଁ ଦେବା, ଆମେ ଯାହାକେ ଦେସୁଁ, ଦିନର ଦୁଇପହରେ ଲାଲଟିନ୍ ଜାଲିକରି ଦେସୁଁ, ଅଗ୍ନି ସାକ୍ଷୀ ରଖିକରି। ପିଲାଟା ଯଦି, ହେ ଲାଲଟିନ୍ ଯଦି ଲିଭି ଗଲା, ମୁଇଁ ଡିବିରି ଜଲେଇକରି ଦେଇଦେସି। ମା, ଡିବରି ବୋଇଲେ ଅଗ୍ନି ସାକ୍ଷୀ ରଖି। ଅଗ୍ନି ସାକ୍ଷୀ ରଖିକରି ଦେସୁଁ। ଗୁଟେ କାମ କର, ତମେ ଲିଷ୍ଟ ଦିଅ, ମଥୁରା ବଜାର କେ ମୁଇଁ ଯିମି, ତମେ ରାଧାପୁର କେ ଯିବ। ଆଇଲା ବେଲକେ କେତେ ନେବ ଗୋ, ବୋହି ନି ପାର। ନା ଗୋ, ସତେ ଦେବ? ସତେ ଦେବ? ଜବାବ ଫେଲ ନି ହୁଏ। ଦେଖ, ଜବାବ ଫେଲ ନି ହୁଏ। 3 ତାରିଖ। ଲେଖିକରି ଦେମି କି କହିଦେମି? ଲେଖିକରି ଦିଅ ବେ ନିଜେ। ଲେଖିକରି ଦେମି? ହଁ, ହଁ। ଆଗ ବାଦଲର ବାପା। ଇଆଡ଼େ ଅଛୁ କାରେ କହିରୁ? ଆ ଦେ ଧର, ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଦେବ। ଏଡ଼କି ଲିଷ୍ଟ। ଏଡ଼କି ରାଧା କେନ୍ତା କରି ନାଇଁ ପାଇଲୁ? ତୁଇ ଅଛୁ ଚଟିଆ ଏଡ଼କିଟେ। ଆ ତ କଣ ଟିକେ ଦେଖମା। ଚଟିଆ ବୋଲୁଛେ, ତୋର କାନ ଅନ୍ଧାର ହେଇଯିବା, ନି ଜାନବା। ବାପା ଗୋ ବୋଲବୁ। ନାଇଁ, ନାଇଁ, ଇ ହରି କେ କହେବୁ। ଯେ ସଜନୀ, ତାହେଲେ ତୁମେ ଯ, ମୁଇଁ କେନେ ଥିମି କହ ତ? କେନେ ଥିବୁ? ଘରେ ଥିବୁ, ଘର କେ ନାଇଁ ଦେମି। ଘର କେ ନାଇଁ? ଡରୁଛୁ, ଘରେ। ତୁମେ ନାଇଁ ଘରେ ନାଇଁ ଚଲେ। ଏ ଗୋ, ମୁଇଁ ତ ଯାଉଥିନି କଲେ କଲେ। ଏ ତୁମେ ନାଇଁ ଘରେ ନାଇଁ ଚଲେ ଗୋ ଉଦ୍ଧବର ମା। ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ କେନ୍ କୂଲ କା ଯିମି? ହେ ଯମୁନା କୂଲେ ଯଦି ମତେ ଭେଟ ନି ପାଇବ। ଆରେ ମୁଇଁ ତ ବସିଥିମି କଦମ ତଲେ। କଦମ। ଆର୍ ବାଚ୍ଚା ଯଦି କଦମ ତଲେ ନି ଦେଖବ, ହେ କଦମ ଗଛର ଟିପି କେ ନି ଆକବ ଚଢ଼ି ଯାଇଥିସି ଆର୍ ତୁମ ପରି ବଇଥିସି। ହେ ଟିପି କେ ଦେଖବୁ, ଟିପି କେ ଦେଖବୁ। ଗଛର ଟିପି କେ ଦେଖବ, କଦମ୍ବ ବୃକ୍ଷର। ସଜନୀ, ଏ ତୁମେ ନାଇଁ ଘରେ ନାଇଁ ଚଲେ, ତୁମେ ନାଇଁ ଘରେ ନାଇଁ ଚଲେ ଗୋ, ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ ରାନୀ, ହେ ମୋର ମାଇ କେନ ବନାନେ ଗଲେ, ମୁଇଁ ତ ବସିଥିମି ଯମୁନାର କୂଲେ ଗୋ ଦୂତୀ, ହେ ମୋର ମାଇ କେନ ବନାନେ ଗଲେ। କରିଛେ କାହିଁ ହେଲ ଦୂତୀ ମା। ହଏ, ହଏ। କାଣା ଲୋ ସେଟା? ଇ ବିଚରା ହେନ୍ତା କରି ବଜଉଥିଲା। ଆର୍ ଦୁଇ ପଇସା କମଉଥିଲା। ଆଜି କେନ୍ତା କରି ବଜାବେ ଯେ କହି ନି ପାରେ ବୋଇଲି। ହେଟା ଗୋ ଶାନ୍ତେ ହେଇଥିନି ଯେ ହେକେ, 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 ହେକେ ବଜେ। ଏ ମା, ଜାନଲେ ନ ପରେଲେ। ହେ, ହେ। ହଏ ଗୋ, ଏ? ହଏ, ହଏ, ଜାନଲୁ ନ। ହେନ୍ତା କେଁ? ହଏ। ସେଥିଲାଗି କହୁଛେ ଗୋ ମାମୁଁ, ଆର୍ ଚାରି ଦିଗୁ ମେଘ ଧରିଛେ କାଏଁ ଲୋ ଦୂତୀ ଲୋ। ଆର୍ ଚାରି ଦିଗୁ ମେଘ ଧରିଛେ କାଏଁ ଲୋ ଦୂତୀ ମା। ଝିଡ଼ି ଝିଡ଼ି ଚଡ଼ଚଡ଼, ଚଡ଼ଚଡ଼, ଚଡ଼ଚଡ଼ ଆର୍ ବିଜୁଳି। ଝିଡ଼ି ଝିଡ଼ି ଚଡ଼ଚଡ଼, ଚଡ଼ଚଡ଼, ଚଡ଼ଚଡ଼ ଆର୍ ବିଜୁଳି ଚିକେ ଚିକେ। ଗୁଟେ କଥା କାଣା ଜାନିଛ? କାଣା ଲେ? କହେମି ତ? କହ, କହ। ମକର, ମୁଇଁ ତମକୁ ସପନେ ଥିଲି ଗଲା ରାତି ନାଇଁ, କୋନ ଖଟୁ ଘିଟି ପଡଲି ଭାଇ, ମୋର ମକର ଆଉଛନ୍ ବୋଲି କରି। ଏ ମା, ଆଲା, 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 ଆଲା ମିତା ଲାଗଲା ତମକୁ। ମା ଗୋ, ଆଲା, ଆଲା ମିତା ଲାଗଲା ପରେ ଦେଖୁଛୁ ଗୋ। ସତେ? ହଏ। ଜାନିଛ କି ନାଇଁ କେନ୍ତା ହେଇଛେ? କେନ୍ତା? ଆର୍ ଗଲା ରାତି ମୁଇଁ ସପନେ ଥିଲି ତମକୁ ମାମି କରି। ମକର ତମକୁ ମାମି କରି। ଆର୍ ତମକୁ ଦେଖିକି ମକର ପେଟ ଯାଉଛି। କରି, ମକର ତମକୁ କବି କରି। ଆର୍ ତମକୁ ଦେଖିକି ମକର ପେଟ ଉଠେ ପୁରେ। ଆର୍ ତୁମର ଆମର ବାବାର ବନ୍ଧନ କେବେ ନାଇଁ ଯାଉଛୁ କି ମା। ଆର୍ ତୁମର ଆମର ବାବାର ବନ୍ଧନ କେବେ ନାଇଁ ଯାଉଛୁ କି ମା। ଚଚର, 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 ଆର୍ ବିଜୁଳି ଚିକି ଚିକି। ଚଚର, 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 ଆର୍ ବିଜୁଳି ଚିକି ଚିକି। ହେଲେ ଗୁଟେ କଥା ଲୋ ମକର। କାଣା ଲେ? କାଣା ଜାଣିଛ? କଥା? ଦେଖ, ମତେ ଡାଉଟ ଲାଗୁଛେ, ଗୁଟେ କଥା କହିଦେମି ଆଗୋ, ଯେନ୍ତା ଭେଟ ପଡିଥିଲା, ଯେନ୍ତା ପାଁଜଲ ପିନ୍ଧିଥିଲ, କାଁ ଏଇଥର ଖୁଲିକରି ପଲେଇ ଆଇଲ, ଭଲ ନାଇଁ ଲାଗବାର, ଯେନ୍ତା ଆବାଜ ଆସୁଥିଲା ଆଗରୁ, ଜାନିଛ କି ନାଇଁ? ମତେ ବହୁତ ଖୁସି ଲାଗୁଥିଲା ଲୋ। ଏ, କାଁଥି ଲାଗି ପାଁଜଲ ହିଟେଇକରି ଆଇଛେ ଜାନିଛ? କହେଲେ ଆତାକ ନନି ଚଉନ୍ନିଟା ଦେଖି ଚାହିଁକରି ପିନ୍ଧି ଉଡ଼ିକରି ଯ, ସୁନା ରୂପା ବୋଇଲେ ଯେନ୍ତା ହେଟା ପାଁଜଲ ହିଟେଇ ଦେନି ଆର୍ ପଲେଇ ଆଇଛେ। ଏ, କାଁ ପାଇବା ଯେ ପାଞ୍ଜମ ପିନ୍ଧବା? ପାଞ୍ଜମ ନାଇଁ, ସେ ପାୟଲ କହେସନ୍ ଗୋ। ଏ, ଆମରଟା ବଡ଼ ବଡ଼ଟା, ବଡ଼ ଏଡ଼କି ଏଡ଼କିଟା। ହେଥିଲାଗି ଓଜନ ଭାବେ ଖୁଲିଥିଲେ କା? ସତେ କେଁ? ହେନ୍ତା ନାଇଁ ସେ। ତୁମର ଗୁଡ଼ା ପିନ୍ଧିଥିଲ ପରି ପାଞ୍ଜଳ କାଳ ପିନ୍ଧି ଯାଉଛଲ କେଁ? ମକର କାଳ ପିନ୍ଧି ଯାଉଛଲ କେଁ? ଆର୍ ପୂର୍ବେ ମକର କାଳ ଲଗେଇଛଲ। ପିନ୍ଧିଥିଲ ପରି ପାଞ୍ଜଳ କାଳ ପିନ୍ଧି ଯାଉଛଲ କେଁ? ମକର କାଳ ପିନ୍ଧି ଯାଉଛଲ କେଁ? ଆର୍ ପୂର୍ବେ ମକର ଲଗେଇଛଲ। ତୁମର ଚିକନ ଚାକନ କାଲକେ ଦେଖି ରେ ଘାଟିମା। ତୁମର ଚିକନ ଚାକନ କାଲକେ ଦେଖି ଉପରେ ଘାଟିଲୋ। ଗିଡ଼ି ଗିଡ଼ି ଚଚର, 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 ଚିକି ଚିକି। ଗୁଟ ଗୁଟ କରି, ଗୁଟ ଗୁଟ କରି ଘିନୁଥିବା, ତୁଇ ଯେ ଫଟଉଥିବୁ ମ୍ୟାନେଜର, ହେଲା? ଆର୍ 2 ମାସ ଅଛେ ରେ କାଲମୁହାଁ, ବର୍ଷା ଦିନ ତ କେନ୍ତେ କେନ୍ତି ଠରା କାଲମୁହାଁ ତ କାଁ ବଥିନି? ମକର ଘରକେ ଯିମା, ସୁତ୍ରେ ଯିମା, ସୁତ୍ରେ ଆଏମା, ହେ ମକର ଖିଚଡ଼ିଟା, ଖିଚଡ଼ିଟା, ଖିଚଡ଼ିଟା ବଥିନି କି ନି? ମୁଇଁ ଜାନିଛେଁ, ତୋର ମକର ମତେ ଖୋଜୁଥିବା ବୋଲି। ହଏ, ତତେ ଖୋଜୁଛେ, କାଣା ଖାଇଛୁ, ଟୁଣ୍ଡ ଗନ୍ଧି ଯାଉଛି ଗୋ, ଅଛି? ପାନ, ପାନ। ଭାଙ୍ଗ ମୁଆଁ ଖାଇଛୁ କାଁ? ହଁ? ହେ, ହେ, ଦେଖ, ଖିଜି ପକାଲେ ନ ଦେଖ। ଖୋଜୁଛେ? ଖୋଜୁଛେ, ହେଲା, ମୁଇଁ ନି କହୁଛେଁ। କାଲ ମୁଇଁ ଗଲାନି କି ତୁଇ ଗଲାଲୁ? ଆଗ ଡାକି ଆନବୁ ଯା, ହେତେ କାଁ ଶୁଇଲା ବାର, ତାକର ଘରକେ ଆଇଛୁ, ତୁଇ ହେନ୍ତା କରବୁ ଯେ, ଆମେ ଆର୍ କାଣା କେନ୍ ଆମା ପିଲା ନିକେ? ଯା, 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 ଡାକି ଦେବୁ ଯା। ଡାକି ଦେମି। ଏ ମକର, ଏ ତୁ ପରେ କାଲ ମୁହେଁ ରହୁ। କେତେବେଲେ ହେଲେ ତୁ କରିକି ରହି। ଶୁନ, ଶୁନ ବେ। ମାଇକିନା କେ ମାଇକିନା ହେନ୍ତା ହସନ୍ କାଁ? କେନ୍ କଥାଟେ ବାର୍ତ୍ତାଟେ କହିଦେଲେ। ଆସ। ଏ, ନାଇଁ ଆଇଲା ବେଲେ ଆମର ଗୁଡ ଖାଇବ। ଆଗୋ, ତିନ୍ ଥର ବାତ କଲା କା? ଆଗୋ, ଏ, ଇନେ ଅଛେ ନାଇଁ ବଲ ତୁ? ଆ କହେମି ଆ। ମୋର୍ କଥା ବେଲେ ଟର୍ କରଛି, ଜାନଲୁ? ତୁଇ ଡାକି ଆନବୁ ଯା। ଏର୍ରା ପିଲା ଆମର୍ ଘରକେ ଆଇଛନ୍। ହଁ। ଆର୍ ଆମକୁ ଡାକୁଛନ୍ ବୋଲବା, ଏର୍ରା ପିଲା ଡାକି ଡାକି ଆଇଲାନ ବୋଲବା। ଲାଜେ ଶରମେ ହେଇକିରି ଆଏବା, ଡାକି ଆନବୁ ଯା। ଡାକିଦେମି। ହଁ। ହେଲେ ଛିଆଁ ଛୁଇଁ ନାଇଁ କରବୁ। ଛିଆଁ ଦେଲେ କାଁ ହେବା ଯେ? କାଁ ହେବା ଯେ? ଖର୍ସି ପାନ୍ ସାତ ଗଡୁ ପିଇବୁ, ତୁଲସୀ ପାନ୍ ଝିଟି ହେବୁ। ହଁ। ମୈତ୍ର କନିଆ ବଲସୁ ପରେ ଗଏ। ଆଇଁ, ଆଇଁ, ଆଇଁ। ମୈତ୍ର ପରେ ବଲମି। କାସେ ବଲବୁ? କନିଆ ବଲମି। ମୁଇଁ ଯେ ଛେଲ୍ ଚରେଇ ଯିମି। ନାଇଁ, ଛେଲ୍ ଚୁରାନି। ଡାକି ଆନବୁ ଯା। କାଁ ବଲମି? ନାଗ ହଗ ଆସ ବଲବୁ। ନାଗ ହଗ ଆସ ବଲମି। ଆସ ବଲବୁ। କାଁ ବଲୁ, କାଁ ବଲୁ? ନାଗ ହଗ ଆସ ବଲବୁ। ଛି ରେ କାଲମୁଆଁ, ଡାକଲା ମିତାନ୍ତାକ ଭାବ। ରନ୍ ମୁନସିଆ, ଏନ୍ତା କି ନାଇଁ ବରଂ ଜାନଛ କି ନାଇଁ? ନାଇଁ ଗୋ, ଜାନିଛେ, ଉଷ ଜାନିଛେ। ଉଷ ଜାନିଛେ, ବୈଦ କାମ କରୁଥିଲା ଆଗୁ ପରେ ଗୋ। ଉଠ ଗୋ, ତିନ ଥର ବା। ଏ ମାତ୍ର, ଇତାକର କଥା ନାଇଁ ଧରବ ଭାଇ, ଇମାନେ ହେନ୍ତାଟା ଜାନିଛ। ଏନ୍ତା କାଏ? ହଁ। ଯେ ଗୁଟେ କଥା ଲୋ। ଆ ଦେଖ, ଆମେ ଆଇନା କାଁସେ ଯେ ଆମର ମକର କେତେ ଖୁସ ଅଛନ୍। ମତେ ଆର୍ ଗୁପା ଗୁଲା ନାଇଁ କରନ। କାଏଁ ହେଲା ଆଇଛ ଏତ୍କି ରାତି, ମତେ ଖୁଲା ଖୁଲି କରି କହିଦିଅନ ଲୋ। ଏ, ନାଇଁ ଖିଜବା ବେଲେ କହେମି ଭାଇ। କହ, କହ। ସତ ନାଇଁ ଖିଜ ତ? ଆଲୋ ଦୁତିକା ବଇଲେ ଶୁଣଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ହେ ମତେ ବେଶିଛନ୍ତି ନନ୍ଦ ନନ୍ଦନ। ପହିଲା ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ ସତ ପୁରୁଷ ବ୍ରହ୍ମ। ଆଇନା, ମାନେ କହନ୍ତି ଭାଇ, ମୋର ମଜା ହବା ନାଇଁ କହନ, ଭାଇ। ବୁଝଲ କି ନାଇଁ? ନାଇଁ। ଇ ଉଲୁଲୁଲୁଲୁ ଚୁଟ୍ ବଲା ନାଇଁ ବୁଝବାର। ନାଇଁ, ଡାଇରେକ୍ଟ କହ, କାଣା କହୁଛ ଯେ? ନାକେ ମାଇକିନାଟେ ହେଇଛେ ଗୋ, ଉଲୁଲୁଲୁଲୁ ଚୁଟ୍ ବଲା ନାଇଁ ବୁଝୁଛେ। ନାଇଁ ବୁଝୁ ଆମେ। ଡାଇରେକ୍ଟ କହିଲେ ବୁଝବେ ନାଇଁ କାଁ? ଆଜି ଶ୍ରୀ ହରିର ସଙ୍ଗେ ବିହରି ମୁଁ ରଙ୍ଗେ ମକର ଲୋ ମକର। ଆଜି ଶ୍ରୀ ହରିର ସଙ୍ଗେ ବିହରି ମୁଁ ରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଏ ମା ରାଧିକା ବଇଲେ ବାଇକି ଗଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ବଣଜା। ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ବଣଜା। ଆର୍ ତାଙ୍କ ନାମେ କହୁନ ପାଇଲ ଚରଣ କହ ଗାଉଏ। ହେ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ହେ ମୋର ମନ୍ଦିର ଯାଏ କ୍ଷଣିଲେ ମକରା। ହଁ। ହଁ। କାଁ ବଲସନ୍? 100 ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ବସିଲା ଗୁੜ ଧୁଇକରି ପାନ୍ ପିଇବୁ ତାହା। କାଁ ହସି ପାନ୍ ପିଇଲୁ, କାଁ? ଦେଖୁଛ ଗୋ, କାଁ ହସି ଯାଏ, କାଁ ହସି ଯାଏ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୋଗ ଦୁଃଖ କରସି। ଆର୍ କାଁ ହେସି? ନାଇଁ ଜୁଟିଲା ନା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ଛୁଆ ପିଲା ହେସନ୍। ଦେଖୁଛ, ଏ ଭଞ୍ଜା ମଥୁରା ମାନଙ୍କନୁ ବୋଲି ଛୁଆ ପିଲା ହେସି କହୁଛନ୍ ଭାଇ, କାଇଁ କେନ୍ତା ମରି। ଏ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବତରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଟେନି, ଦାନା ଧରା ନାଇଁ ଦିଏ। ଯାହା ବି କମାଇବୁ ଭୁର ଭୁର, ଭୁର ଭୁର, ଭୁର ଭୁର ଉଡ଼ି ଯିବା। କେନ୍ତା ନାଇଁ ରହେବାରେ, ରାତ 3-3 ହଜାର, 4-4 ହଜାର ବଲବୁ। ନା ଗୋ ମରଣ ହରିଆ। ଆର୍ ଭଞ୍ଜା ବତରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନି ହେଲା ଦ୍ରବ ଜୁଡ଼ସି, ଆକାଶ ସୁତରା ଛିଡ଼ସି, ହେନ ଟାହନ ଥିଦଲେ ଟପ୍, ହେନ ଟାହନ ଥିଦଲେ ଟପ୍, ହେନ ଟାହନ ଥିଦଲେ ଟପ୍, ହେନ ଟାହନ ଥିଦଲେ ଟପ୍। ଆଗ ଯିବେ କାସେ ବେଟି ଆନ ଘା। ଆନ, ଆନ ଟେକି ଆନବୁ। ସାଡ଼ଙ୍ଗ ଗଡ଼କେ ଯାଉଛି। ପଦ୍ମପୁରକେ ଦେଖ। ଇଟା କାଣା ନେଲୁ? ଇଟା ଆମର ମକର? କାଇଛି ଦେଖୁ? କାର ମୁହାଁ ହେଟା ତ ସେ ଭୁଲା ଘର ଗୁରମଠିଆକେ ଉଠେଇଛୁ ତୁଇ। ତତେ ମଠିଆ ଚୁରି ନାଇଁ ବୋଲା? ଯା, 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 ଥୁଇ ଦେବୁ ଯା, ଥୁଇ ଦେବୁ ଯା ଗୋ, ଜଲଦି ଜଲଦି ପାରୁଛୁ। ତୁଇ କାଣାକେ ଦେଖିକିରି ହେଟା ନେଲୁ ଗା? ଓ, ଶାଢ଼ୀ କଲରକେ, ହେ କଲରକେ ଦେଖବୁ କି ହେ ଥୁତନାକେ ଦେଖବୁ? ମାଇକନା ବୋଲଛେ, ମାଇକିନା ବୋଲବୁ। ଆଜିକାଲି ମାଇକିନା ମାନକୁ ସମ୍ମାନ ଦଉଛନ୍ ପରେ ଗୋ ଦେଖୁଛୁ। ମାଇକିନା ବୋଲବୁ। ହେଟା କାଇଁ ଇଆଡ଼େ? ଏ, ଚାଲ ଯିମା, ଚାଲ। ନାଇଁ ଯାଉଁ ଆମେ। ଏ, ନାଇଁ, ନାଇଁ, ନାଇଁ ବୋଲ ରେ, ଏନ୍ତା ମଉକା ମିଲେନି ନା ଗୋ। ଏନ୍ତା ମେକା ନାଇଁ ମିଲେ। ମେକା କାଁ ଗୋ? ମଉକା। ତୁଇ ସବୁବେଲେ ପାଖେ ପାଖେ ଦୋତାଲୁ ଗୋ। ଏନ୍ତା ମେକା ନାଇଁ ମିଲେ। ଏ, ଚାଲ ଯିମା, ଚାଲ। ନାଇଁ ଯାଉଁ ଲୋ। ଆ ଦେଖ, ତମେ ଯଦି ନାଇଁ ଯିବ, ବିଷ ମହରା ଖାଇମି, ଆର୍ ରାଧା ଲାଗି ମରମି ବୋଲୁଥା। ହସଲେ ନ ଯିବେ, ମୁଇଁ ଜାନମି ନ ଯିବେ ନା। ଜାନିଛ? ଏଁ? ଏଁ? କାଁ ହେଲା? କାଣା ହେସି ଜାନିଛ ବିଷ ମହରା ଖାଇଲେ? କାଁ ହେସି? ମଲା ବେଲେ ତୁଳାରୁ ତୁଲା ତୁଲା ମୁଡ଼ା ମୁଡ଼ା କିଙ୍ଗଲେ ଫେର୍ ବଲବା ହେସି ଆର୍ ମରସ। ହେ, ଗାଡ଼ି ଥି ଚପେ ହେମି, ନାହେଲେ ମରମି ବୋଲଥା। ଗାଡ଼ି ଥି ଚପେ ଗଲେ ଜାନିଛ କି ନି, ଯଦି ପିସି ଦେଲା ବେଲେ ଦୁଇ ଚାର ଲମି ପଡ଼ସନ୍। ଯେନ୍ତା ସେନ୍ତା କରି ହେଲେ ମରମି ବୋଲଥା। ମରି ଯାଉ ନାଇଁ ଯେ ଆମର କାଞ୍ଚା ନ ଯାଉଛି ଭାଇ, ଖାଇ ଆମେ ନାଇଁ ଯାଉ। ଏ ଗଲା ଅସୁବିଧା କାଣା ହେବା କହ ତ? ଅସୁବିଧା କାଣା ହେବା? କହ ତ। କହମି ମକର। ଏ ମୋର ବିଟପିରେ ଆର୍ କାନ୍ତୁ ମୋର ଖେବେ ଭଣଜା। ମା ଗୋ, ମୁଇଁ କାହିଁ କହେନି ରେ ମା। ସତେ ମକର। ମାନ୍ୟ ଦାନ୍ୟ ଅଲଗା, ମୁଇଁ ଯଦି ଡେଣା ଠେଙ୍ଗ ବି ଥିତି ବଏଲେ ସେଟା ଗୁଟେ ଚଲତା। ପିଲାକେ ମୁଇଁ ଭଞ୍ଜା ବଲସି, ହେଥିଲାଗି କହୁଛେଁ, ତମର କୁଡ଼େ କାଁ ବୋଲି ଆସୁଛେ ଯେ ସେ ପିଲା ନିକେ ଯ ବୋଲିକରି କହୁଛ। ଭଞ୍ଜା ତ ବସାର ପିଲାର କଥା କହିଦେଲେ କେନ୍ତା ହସି ଦଉଛ। ହଁ, ଏ ମୋର ବିଟପିରେ, ଆର୍ କାନ୍ଦୁ ମୋର କେବେ ଭଣଜା। ଏ ମୋର ଲମ୍ପତିରେ, ଆର୍ କାନ୍ଦୁ ମୋର କେବେ ଭଣଜା। ଏ ମୋର ମଙ୍ଗଳ ସୂତ୍ର ଶଙ୍ଖାକୁ କାହିଁକି ଦେଉଛୁ ଲଜ୍ଜା? ଏ ମୋର ମଙ୍ଗଳ ସୂତ୍ର ଶଙ୍ଖାକୁ କାହିଁକି ଦେଉଛୁ ଲଜ୍ଜା? ଏ ମୋର କପଟିରେ, ଆର୍ କାନ୍ଦୁ ମୋର କେବେ ଭଣଜା। ଏ ମୋର ବିଟପିରେ, ଆର୍ କାନ୍ଦୁ ମୋର କେବେ ଭଣଜା। କେନ୍ତା ନାଇଁ ସେ, ଆର୍ ସତୀତା ବଳେ ସାବିତ୍ରୀ। ଆର୍ ସେ ତ ସଂସାରେ ରଚିଲେ କୀର୍ତ୍ତି ମା, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସତୀତା ବଳେ ସାବିତ୍ରୀ। ସେ ତ ସଂସାରେ ରଚିଲେ କୀର୍ତ୍ତି ଲୋ, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସୁମନ ସଦନୁ ନିଜ ପତି କରିଥିଲେ ରକ୍ଷା। ଆର୍ ସୁମନ ସଦନୁ ନିଜ ପତି କରିଥିଲେ ରକ୍ଷା। ଏ ମୋର କପଟିରେ ଆର୍ କାନ୍ଦୁ ମୋର କେବେ ଭଣଜା। ଏ ମୋର ବିଟପିରେ। ସେଇ ସତୀତ୍ୱ ପଣ ସାବିତ୍ରୀଙ୍କର ଥିଲା ବୋଲିକରି ସେମାନେ ନିଜର ପତିକୁ ରକ୍ଷା କରିପାରିଥିଲେ। କେନ୍ତା କରି? କେଡ଼େ କେଡ଼େ ବିପଦ ଆପଦରୁ। ହେଲେ ତମେ ପାରବ? ମଙ୍ଗଳ ବିଟା ପିଲ, ତମେ ମନ। ଦେଖୁଛନ୍, ବାଦଲ ଚଲୁଛେ, ମଙ୍ଗଳ ବି ଚଲୁଛେ। ବର୍ଷା ଆଜି ନାଇଁ ଆସେ ଆର୍। ସେଥର ସିନା ଠକିଦେଲ ଆମକୁ, ଜାଣିଛ କି ନାଇଁ? ହେଲେ ଗୁଟେ କଥା କାଣା ଜାଣିଛ? ତମର କପଟ କଥା ଆଜି ମୁଇଁ ବୁଝି ପାରିଲି। ହେ ପିଲାର କଥା ମାନିକରି ମୋର୍ ନିକେ ଆସିଛ ଯେ। ଜାଣିଛ, ଗୁଟେ କଥା କାଣା ଜାଣିଛ? ଆର୍ ସତୀତ୍ୱ କିରେ ନଷ୍ଟ। ଆର୍ ସାତ ଜନ୍ମ ବିଧବାର କଷ୍ଟ ଲୋ, ଆର୍ ସାତ ଜନ୍ମ ବିଧବାର କଷ୍ଟ। ଆର୍ ସତୀତ୍ୱ କିରେ ନଷ୍ଟ। ସାତ ଜନ୍ମ ବିଧବାର କଷ୍ଟ ଲୋ, ଆର୍ ସାତ ଜନ୍ମ ବିଧବାର କଷ୍ଟ। ଆର୍ ଭୋଗିବ ନରକ ବାସ, ଶାସ୍ତ୍ରରେ କହିଛି ଲେଖା। ଆର୍ ଭୋଗିବ ନରକ ବାସ, ଶାସ୍ତ୍ରରେ କହିଛି ଲେଖା। ଏ ମୋର୍ ବିଟପୀରେ କାଣ୍ଡୁ ମୋର୍ କେବେ ଭଣଜା। ଏ ମୋର୍ କପଟୀରେ ଆର୍ ଲମ୍ପଟୀରେ, ମୋର୍ ବିଟପୀରେ ଆର୍ କପଟୀରେ ଆର୍ କାଣ୍ଡୁ ମୋର୍ କେବେ ଭଣଜା। ହେଲେ ଗୁଟେ କଥା ମକର କାଣା ଜାଣିଛ? ବୁଝେଇକରି କହୁଛେ ବୋଲେ ଗାଲୁ ହେଲେ ଟଣ୍ଟି ଚିପିକରି ତମକୁ ମାରି ଦେତାନ, ଜାଣିଛ କି ନାଇଁ? ସତେ କାଁ? ହେଲେ ଗୁଟେ କଥା, ଆର୍ ପତି ସେବା ପତ୍ନୀ ଧର୍ମ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ, ଅନ୍ୟ ପୁରୁଷେ ନ ଦିଅ ମନ। ଆର୍ ପତି ସେବା ନାରୀ ଧର୍ମ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ, ଅନ୍ୟ ପୁରୁଷେ ନ ଦିଅ ମନ। ଆର୍ ବୃଥା ହେବ ନାରୀ ଜନ୍ମ, ଉଗ୍ରସେନର ଏ ଶିକ୍ଷା। ଆର୍ ବୃଥା ହେବ ନାରୀ ଜନ୍ମ, ଉଗ୍ରସେନର ଏ ଶିକ୍ଷା। ଏ ମୋର୍ ଲମ୍ପଟୀରେ, ମୋର୍ ବିଟପୀରେ, ମୋର୍ କପଟୀରେ, କାଣ୍ଡୁ ମୋର୍ କେବେ ଭଣଜା। ଏ ମୋର୍ ବିଟପୀରେ, କାଣ୍ଡୁ ମୋର୍ କେବେ ଭଣଜା। ସତେ ଆର୍ କେତେ ବୁଝେଇକରି ବୁଝାମି, ଫିରି ଜଣା ନାଇଁ ଯା, ନାଇଁ ଯା। ପଞ୍ଜା ବୋଲ ସେ ପିଲାକେ। ଜାଣା ବୋଲ, କଥା ଶୁନଲି ନ ଶୁନବି ଆର୍ ଫିରବି କା? ଶୁନଲ ନ, ଲୁକେ ଲୁକେ ଜାନଲେ କାଁ ବୋଲବେ? ଯା ବୋଲ, ନାଇଁ ଯା, ତମକୁ ନେଲେ ଯିବି ଯା। ମତେ ନେଲେ ଜାନିବ। ହାଇ, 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 ବୁଝାମି, ମରି, ମରି। ନାଇଁ କର, ମରି ଯାଉନି। ଆପଲା ମା। ଯା ପଲା। ମୁଇଁ ନାଇଁ ଜାନି ମା, ଏନ୍ତା ହେସି ବୋଲି କରି। ଆପଲେ ୟା, କାଲ୍ ମୁହାଁ ତୁଇ ଯଦି କମେଇ କୁଡ଼େଇ ପାରୁଥିତୁ, ମତେ ଡ୍ୟୁଟି କରବା ଲାଗି ପଡ଼ତା। ମତେ କାଁ ବୋଲା ଜାନିଛୁ? ଆ ସୁନିଆ। ତୁଇ ବିଟପିଟା, ଲମ୍ପଟିଟା, ଆର୍ କାଁଟା, ଆର୍ କାଁଟା। କହେମି ନି, ଆମର୍ ଟୁଣେ ହେନ୍ତା କଥାବାର୍ତ୍ତା ଆସେନି, ଆର୍ ଆମେ କହୁନେ ମା ପରେ ଇ ଟେରି ଟୁଣେ ଆଇସି। ହେଁ? ହେନ୍ତା ତ ବଏଲା ମୁଇଁ ସହେନି। ମତେ ତୋର ଘଇତାକେ ସେବା ନାଇଁ କରବାର ବୁଝେ, ମୁଇଁ ତୁମର କାଣା ଉନା କନି ଗୋ ମାଷ୍ଟ୍ର? ମୋର କିଛି କିଛି ଉନା ନାଇଁ କରି। କାଣା ସେ ଉନା କରି? ହେଲେ ଗୁଟେ ଜିନିଷ ଉନା କରସି। କାଣା ସେଟା? ସେ ଯେନ୍ ଚିପା ଚୁପିଟା ଦେସୁ। ଚିପା ଚୁପିଟା ବେଲେ କାଣା ସେଟା? ଚିପା ଚୁପିଟା ଦେସୁ। ନାଇଁ, କାଣା ସେଟା କହ ତ? ପାଉଚ୍, ପାଉଚ୍। ପାଉଚ୍ ବଏଲେ ପିଇବା ଲାଗି ମରି ଯାଏସୁ ରେ କାଲ ମୁହାଁ, ଡାଙ୍ଗ ହେଇଗଲୁନ, ତଥାପି ମନେ ନାଇଁ ପଡୁଛେ। ଆରେ ଇ ବଏଲେ ତାର ଘଇତାକେ ସେବା କରୁଛେ। ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବିରି ଜାଲି, ମୋର ଲଣ୍ଠନ ଜାଲି, ମୋର ସଲତା ଜାଲି। ଆଗୋ, ଲାଇଟ୍ ଜାଲି ନାଇଁ ବଲବୁ, ଜାଗର ଜାଲି ବଲବୁ। ଆର୍ ଲାଇଟ୍? ଲାଇଟ୍ ଟିକେ କେନ୍ତା କରବୁ ଜାନଛୁ? କେନ୍ତା କରବୁ? ଟିକେ ଏନ୍ତା କରିଦେବୁ, ଜଲୁଥିବା ନ। ଇ ଲାଇଟ୍ ଜାଲିକିରି କାଁ ଦେବତା କରବୁ କାଁ? ହେଁ? ସେବା କରୁଛେ। ମୋର ସତୀ ତାର ମନୁଷ୍ୟ ରହେଲା ପାଖେ, ଇ ବହୁ ରହେଲା ପାଖେ। କାହାକେ ସେବା କରସ ନା? ଏ ବହୁ, କାହାକେ ସେବା କରସ? ଓଏ, ଆମ ନିର୍ଦ୍ଦାର ଫଟୁ ନାଇଁ ନା। ଇ ତକ ନିର୍ଦ୍ଦାର ଫଟୁ ନାଇଁ ନା, ଫଟୁକେ ପରା ସେବା କରୁଛି। ହେଲା, ସେବା କଲେ କାଁ କରବୁ? ଇ ଛୁଆ ନି କି ପିଲା ନି, ଚାରିଟାକେ ଦେଖିଲେ, ଏଇ, ତୋର ଛୁଆ କିଟା ହେଲାନ କାଁ ରେ? ଇତାକେ ବୋଲୁଥିବା, ତୋର ଛୁଆ କିଟା ହେଲାନ କାଁ ରେ? ବୋଲୁଥିବା, ପରର ଛୁଆକେ ଆବରି କିରି ଧରୁଥିବା। କିଏ ଆବରି କଥା ହେଲା? ହେ, ତମ ନନୀ। ଆମ ନନୀ ଦିନେ ଧରି ଏକା ହେଇଗଲା। ହେ ଦିନୁ ତ ମୋର ଛୁଆର ଚୁନା ନାଇଁ ଛାଡ଼ବାର, ଉଠ ବସ, ଉଠ ବସ ହଉଛେ ଛୁଆ। ସେ କାଁ କଲେ ଯେ? ଟଣେଇଟା ତମ ନନୀ। ଦେଖୁଛ ଗୋ, ଆମ ନନୀ ହେଲା? ଟଣେଇଟା। ଏ ବା, ତମ ନନୀ ଟଣେଇଟା। ନାଇଁ ସେ। ବିହା ସାହା ବି ନାଇଁ ହେବାର ତାଲେ ଟଣେଇ ହେଲାନ। ନାଇଁ ଗୋ। ବା, ହେଥି ଲାଗି ଆମର ଘରକେ ଡେଲି ଡେଲି ବେଲବୁଡ଼ାକେ ବେଲବୁଡ଼ାକେ ହଉଛେ। କାଁ କରୁଛନ୍? ଚୁଇବାର ଲାଗି। ଯେ ପାଖକେ ଆଉଛନ୍ କି ସୁତା ଲମେଇ କରି ତମକୁ ଚୁଉଛନ୍ ତମର ରକତ? ସୁତା ସୁତି ଲମାତା ବଲେ ତ ମୁଟା ସୁଟା ହାତି। ହଁ। ପାସ୍କେ ଆଜି ଚୁଇ। ତୁଇ କାଁ ଜାନଛୁ, ବହୁଟୁରି ଖଟି ନାଇଁ ଯିବା ଟଣେଇ କାମ ଶିଖଲାନ, ଆର୍ ଖଟି ଗଲା ଗୁଟ୍ଟା କାଁ ଖାଇବା। ହରେ ବହୁଟୁରି, ନିଜକେ ଦେଖ, ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛେ। ସଂସାରକେ ଦେଖିକିରି ଚଲଲୁ ଆଜିକାଲି ଦୁନିଆରେ। ପଟେ ପଟେ ରୋଟେ ରୋଟେ, ପଟେ ପଟେ ରୋଟେ ରୋଟେ, ଭୁକା ମାରେ ବୁଗଦା କପଡ଼ା ପେଟେ ଦେଇକିରି ଶୋଇବୁ। ନା ଗୋ, 100ଟା ଘଇତା ଗଲେ ବି ଅସତୀ ନାଇଁ, ଜାନିଛ? ଶୁଣ ଗୋ, ମା ପର ମାଝି ବୁଦ୍ଧା ବିରକ୍ତ କୌରା ଖୁଲା ପରଦୁଷ୍ୟା ଅନୁମନ୍ସ୍ୟା। ତମେ ଯଦି ଅଛ ଏନ୍ତା ବୋଲୁଛ, ନାଇଁ ଥିଲା ବେଲେ ଆର୍ କାଣା ନାଇଁ କାଣା। ନାଇଁ ଥିଲା ବେଲକେ ୱାନ୍, ଟୁ, ଥ୍ରୀ, ମୋର ଘଇତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। ମାଝି ଗୁଟେ ହେଇଥିବୁ, ନା ଗୋ। ନିଜର ମୁନୁଷ ଗୁଟିକେ ଆତେ ନାଇଁ ରଖି ପାରୁଥିବୁ। ମାଝି ଜନମ ହେଇକିରି ଲାଭ କାଣା, ଲାଭ କାଣା, ଜାତି ଗାଁରେ ମରି। ଏ, ତୁଇ ମରି ମୁରା ଗଲେ ଆର୍ ମତେ କିଏ ଦେବା ରେ? ତୁଇ ବଞ୍ଚିଥା, ବଡ଼ ଦେଉଲେ ପାନ୍ ଦେବୁ। ମାମୁଁ ହେନ୍ତା ନି, ଯେତେ ପତି କଲେ ନାରୀ ନାଇଁ ଅସତୀ। ହେତି ଲାଗି ତ ଛୁଆ ପିଲା ନାଇଁ ହେବା ନା ରେ। ଦେଖୁନ୍, ଦେଖୁନ୍, ମତେ ଦୁଇଟା ହେଲେନ, ଇ ବହୁଟୁରିକେ ନାଇଁ ହେତେ ଗୁଟେ ବର୍ଷ। ଦେଖଲା, ଦେଖଲା, ଟର୍ କରୁଛେ ବୁଆକୁ। ଏଟା ସବୁ ଟଁ ପାଟି ଗୋ। ଦେଖ, ଦେଖଲେ, ଟଁ କରୁଛେ। ହେନ୍ତା ନାଇଁ ମାମୁଁ ଗୋ, ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ଲୋ ଶୁନ୍। ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ହସଲା ନ ଯିବା ଗୋ ମରଣ ହରିଆ। ଯିବେ, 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 ମୁଇଁ ଜାନ୍ନି ନ। ହେତି ଲାଗି ଆକ୍ସିଡେଣ୍ଟ ହଉଛେ, ମୁଇଁ କେନ୍ତା ରେ ବୋଲୁଛେଁ। ତୁଇ ଗଡ଼ଗଡ଼ିଆନ୍ କେନ୍ଟା, ଉତରିଆନ୍ କେନ୍ଟା ବୋଲିକିରି ନି ଜାନବାର୍। ହେନ୍ତା ନାଇଁ ମାମୁଁ ଗୋ, ଯେତେ ପତି କଲେ ନାରୀ ନାଇଁ ଅସତୀ। ଯେତେ ପତି କଲେ ନାରୀ ନାଇଁ ଅସତୀ। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ଲୋ ଶୁନ୍। ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ଲୋ ଶୁନ୍। ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ମାମୁଁ ଗୋ, ଏଡ଼େ ବଡ଼ ସଂସାର ମଧ୍ୟରେ କେନ୍ତା କେନ୍ତା ଲୁକ୍ କେନ୍ତା କେନ୍ତା କାମ କରୁଛନ୍ ଅଚିନ୍ତା ରହେବା ଲାଗି। ହଁ। ଆରେ ଇ ମା ପର ଟେରି କେ ନି ରୁଚଉଛେ। ମା ପର ପେରି କେ ନି। ଆଗୋ, ପେରି ନି ବଲବୁ, ଟେରି ବଲବୁ, ଟେରି। ଆର୍ କେନ୍ତା ଏଡ଼େ? କାଥି ଲାଗି କହୁଛେଁ ଜାନିଛୁ? ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବର ଗୁଟେ ପତି ଲୋ, ଦିନେ କେ ବର ଗୁଟେ ପତି। ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବର ଗୁଟେ ପତି ଲୋ, ଦିନେ କେ ବର ଗୁଟେ ପତି। ତାର୍ ନାଁ କହେଲେ ଯିବ? ହଁ, କହ। ଇ ତାର୍ ନାମ ନର୍ମଦା ଲୋ, ରାମାୟଣର କଥା। ଇତାର୍ ନାମ ବୋଇଲେ ମତେ କହୁଛ ଇତାର୍ ନାମ ବୋଲିକରି? ତୁମେ ନର୍ମଦା କାଁ? କେନ୍ତା ସେ ଇତାର୍ ନାମ ବୋଲୁଛ? ତୁମେ ନର୍ମଦା କାଁ? ହେତି ଲାଗି ତ ଇ ଭଇଁରି ଚାଢ଼କେ ଛୁଆ ପିଲା ନି ହେବାର। ହଁ। ନା ହେଲେ ଛୁଆ ପିଲା ନାଇଁ ହନ୍ କାଁ ଗୋ ଘର ସଂସାର? ଯେତେବେଲେ ଦେଖବୁ ଭଟେ, ଯେତେବେଲେ ଦେଖବୁ ଭଟେ। ହେନ୍ତା ନି ମାମୁଁ ଗୋ, ଇତାର୍ ନାମ ନର୍ମଦା ଲୋ, ରାମାୟଣର କଥା। ତୋର ଘଏତା ବୋଲି ତୋତେ ରଖିଛେ ମା ପର ଦାତ୍ରୀ କି। ମୋର୍ ଭଲିଆ, ମୋର୍ ମୁଂସ ଭଲିଆ ହେଲେ ଲୁକ୍ ହେଲେ ନାଇଁ କାଁ? ଛନେ ବି ନାଇଁ ରଖତା ଏନ୍ତା ଦାତ୍ରୀ ମାନକୁ ନା ଗୋ। ରଖତା? ଇତାର୍ ନାମ ନର୍ମଦା ଲୋ, ରାମାୟଣର କଥା। ଆର୍ 100 ପତି ବରିଷେ ହେଲା ସତୀ। ଆର୍ 100 ପତି ବରିଷେ ହେଲା ସତୀ ଲୋ ଶୁନ୍, ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଯେତେ ପତି କଲେ ନାରୀ ନାଇଁ ଅସତୀ। ଯେତେ ପତି କଲେ ନାରୀ ନାଇଁ ଅସତୀ ଲୋ ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ହେନ୍ତା ନି ମକରା, କାଁ ଗୁଟେ ପତିରୁ ଦୁଇଟା ପତି ଗଲେ କାଁ ଅସତୀ ବୋଲି ଭାବୁଛ? କାଣା ସେଟା? ଅସତୀ ବୋଲି ଭାବୁଛ? ହେନ୍ତା ନି, ହେଲେ ନାରୀ ଜୀବନରେ ସତୀ ଅସତୀ କେନ୍ଟାକେ କହେସନ୍ ଜାନିଛ? କେନ୍ଟା? ନିଜର ମୁନୁଷକେ ତୁଇ ଜାଣା ଜାଣା କରୁଛୁ କର, ହେଲେ ସତ୍ କଥା କହେବୁ, ଇଟା ଠିକ୍ ଜାନିଥା। ଆର୍ ପଦେ ବି ଯଦି ମିଛ୍ କଥା କହେଲୁ, ନିଜର ମୁନୁଷକେ, ତୁଇ ଜୁହ୍ନା ଅସତୀ ହେବୁ, ନୁକ ହେଇଥିଲେ ବି ଅସତୀ ହେବୁ। କେନ୍ତା ସେ ଯୁଗିକିରି ଅଛେ? ବିଚରା ତ ଆମର ସତ୍ ବୋଲି ଭାବିଛେ ଯେ ଯୁଗିଛେ। ପଚରେଇ ଦେଖ। ହେଲା। କାଥି ଲାଗି କହୁଛେ ଜାନିଛୁ? ଆଗ ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଆର୍ ସତ୍ୟ ଯେ ଭାଷାଇଲେ ସେ ସତୀ ବୋଲାଇ। ଇ ସତ୍ୟ ଯେ ଭାଷାଇଲେ ସେ ସତୀ ବୋଲାଇ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଯେ ଅସତ୍ୟ କହେ ସେ ନାରୀ ଅସତୀ ଲୋ ଶୁନ୍, ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଯେତେ ପତି କଲେ ନାରୀ ନାଇଁ ଅସତୀ। ଉଗ୍ରର କଥା ଶୁନି ଛାତି ହେସି କରତି ଲୋ ଶୁନ୍, ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଏଇ, ଚାଲ ଯିମା ପିଲାକେ ବାଉନି ଛ, କସି କାକେର ମିତା ଦିଛେ। ନୁନ୍ ମିର୍ଚା କିଛି ନି ଲାଗି। କିଛି, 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 କିଛି। ଖାଇଲା ଟା ଖାଇବୁ, ଚାଲ। ହେଇ, ବିଣ୍ଡାଣିଆ। କୁଚି କୁଚି ଖାଇଲା ନାଇଁ, ଟୁଟି ଅଲଛେ। ଏ, ବିଣ୍ଡାଣିଆ ବୋଲଛେ। ମୁଇଁ ବୋଲଛେ ତତେ ବିଣ୍ଡାଣିଆଟା। ଏ, ମୋଟା ନାଇଁ ନ। ତୋର ଡାଁଡ଼ିଆ କାହିଁ, ଡାଁଡ଼ୁଆ ନାଇଁ ନ ତୋର। ଗାଁଖୁଲି, ଏନ୍ତା ଗାଁଖୁଲି ନାଇଁ ନ। ଇଟା ତମରଟା ଗାଁ, ଇଟା ଆମର ଗାଁଟା। ଏ ମକର, ଆସ ଯିମା। ପିଲା ଘରକେ ଚାଲ, କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଜମି ବାଡ଼ି ଅଛେ। ପିଲାର ଅସୁବିଧା କିଛି ନାଇଁ ନ, ନା ଗୋ। ପିଲାର ଘରକେ ଗଲା ବେଲେ ହଗୁଥିବା ଖାଉଥିବା, ହଗୁଥିବା ଖାଉଥିବା। ଲାଟ୍ରିନ୍, ବାଥରୁମ୍ ସବ୍ ସୁବିଧା ଅଛେ। ହଁ, ନାଇଁ ଯାଉ ଆମେ। ତମକୁ ଘରୁ ଭଟାକେ ବାହାର କରି ନେଇ ଦିଏ। ଭିତରେ କରମି ବୋଲଛ ଭିତରେ। ହଗି ଦେବୁ, ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ, ହଗି ଦେବୁ, ଖାଇ ଦେବୁ। ଆଗେ! ନି କହେବୁ ଗୋ ବୁଆ ବସି ତତେ ମୁଇଁ। ମାଇକିନା ଭିତରେ ନି ଢୁକବୁ, ନା ରେ ମାଇକିନା, ନି। ମତେ କେନ୍ତା ବୁଆ ବୋଲସି? ତତେ ବୁଆ ବଇନି କାଁ? ଏ ଦେ ମୋର୍ ବୁଆ ନି ବଇଛେ। ଠେଙ୍ଗା ଧରଛେ ଯେ। ଏ, ଆସ ଯିମା, ଆସ, ଆସ। ମା ଗୋ, ଦିଅ ଗୋ ହୁରା ହୁଲିଟେ ହେଲେ। ପାରେ କେ ଦିଅ ନାଇଁ ଯେ ଗୋ। ଭୁଜି ଭୁଜା ନାଇଁ ଖାଇଯ ନ। ଇତାକୁ କାହାକେ ନାଇଁ ଡାକେ ଖାଇବାର ଲାଗି। ତାମାନେ ନାଇଁ ଜାନି। ନି ଦିଏ, ଦିନକେ 3 କୁଇଣ୍ଟାଲ କରମି। 3 କୁଇଣ୍ଟାଲ କାଣା କରବୁ? ମଟନ। ମଟନ ନାଇଁ କରବୁ, ଖାଲି ଆଲୁ କରବୁ। ନାହେଲେ ସବ୍ ଘିଚିବାର ଲାଗି ଦଉଡ଼ି। ହେନ୍ତା କାଁ? ଧରିକିନା, ଧରିକି ଯିବେ। ଏ, ଚାଲ ଯିମା, ଚାଲ। ନାଇଁ ହେଇପାରେ ମକ୍ର। ହଁ। ଆର୍ ଜଜ୍ ସେ ବାବୁ ଘରକୁ କହିଦେବ। କାଁ ବଲମି? କାଁ ବଲବ? ହଇ। ସେମାନେ ପରେ ନାଇଁ ଆସି ପାରନ୍। ତମକୁ ପରେ ଭଞ୍ଜା ବୋଲି କରି ଏନ୍ତା କଥା କେନ୍ତା କହିଛନ୍ ବୋଲି କରି ରେଶମୀ କେରେ ବଲବ, ଆର୍ ତମେ ପରେ ନିଜେ ଯା ବୋଲି କରି କହିଦେବ। ଏ ମା ଗୋ। ତିନ୍ ନାଥର ବା, ହେତି ଲାଗି ଆଜିକାଲି ଯେ କୌଣସି କାମ କରବୁ, ସାଙ୍ଗେ ସାଙ୍ଗେ ନିରାଶ ନାଇଁ ହେବୁ। ନାଇଁ। ମୁଇଁ କେନ୍ତାରେ ଖୁଲ ଖୁଲ ମୁଲ ମୁଲ, ଖୁଲ ଖୁଲ ମୁଲ ମୁଲ ହଉଛେ ବୋଲୁତା, ମୁଇଁ ଯେ ମୁହଁ କାନ ଫେସ୍ କେ ନାଇଁ ଦେନି। ଆ ଦେଖ ତ, ନାଇଁ ଗଲେ ଯେ କାଁ ହେଲା, ଘରକେ କହି ପଠାଲେ। ଆଜକା ଆସବେ କି କାଲକେ? ଆଜି ଆଇବେ ହେଲେ କହି ପଠାଲି ଯେ କାଣା ଭାବୁଛ ତମେ, ଖୁସି ହଉଛ ବୋଲଛ କାଁ? ହଏ, ହଏ। କାଁ ହେଲା ଯେ କହି ପଠେଇଛେ ମାନେ ବାବୁ ଘରକୁ ଜାନିଛ? କାଁ କାଜେ? ସତେ କହେମି ତ। କହ ତ। ହେ ପିଲା ଯେନ୍ କହେଲେ ଯେ, ହଁ। ତମ ହାତେ ଯେନ୍ ମାଇଁ ଗୋ, ହଁ। ମୁଇଁ ତମକୁ ଭଲ ପାଉଛେ, ଆର୍ I love you ବୋଲି ଯେନ୍ କହେଲେ, ଆଲେ ଦେଖ ତୁଇ କଣ ଧର୍ମି ଆର୍ ପଚାମି ନା ପୁରା। ଏ, ନାଇଁ ପଚାବ ରେ, କଞ୍ଚା ରଖିଦେବ 4 ଦିନ ବଏ ତୋର ଯିବା ନା। ଏ, ନାଲେ ସେରକେଟି ଯାସି। ସତ୍ କଥା ଭାଇ, ତୁଇ ଶାଗ ଫ୍ରିଜରେ ରଖିଦେବ। ଆସ ଯିମା, ଆସ। ଆଗ, ଚାଲ ଯିମା, ଚାଲ। ନାଇଁ ହେଇପାରେ, ଆର୍ ଯ ବାବୁ ଘରକୁ କହିଦେବ, ଯଦି ଆସିଲେ ଆମେ ପଚରାମୁ କେନ୍ତା ଏନ୍ତା କଥା ମାନେ। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ହେ ମୋର୍ ବଲ ସଜନୀ ମାନିଲ ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର।